ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସମସ୍ତେ ଅଛନ୍ତି କୃଷ୍ଣ ମାୟାରେ ଯେ, ଛାଡ଼ିଣ ଗୃହ ବେପାର ହୋ। ଏମନ୍ତ ସମୟେ ଦୂତିକା ବିଜୟେ ଦେଖି ଆନନ୍ଦ ମୁରଲୀଧର ଗୋ। ଇ ପିଲା, ଇଟା ସେ ବାବୁ। ଯ ତ ମାମୁଁ, ଦେଖି ଆସବ। ଇଟା ସେ ବାବୁ। ଇଟା ସେ ବାବୁ। ଇ ବାବୁ। ଇଟା ନ ବାବୁ, ମୋର୍ ନାଁ କୁକୁରା ଡାକୁ। କାଣା? କୁକୁରା ଡାକୁ। ତମେ କାଣା ଡାକସ? କୁକୁରା। କୁକୁରା କେତେ ବଡ଼ ରଖିଛ ଗୋ? ଓ, ନାଇଁ କହ। ହେନ୍ତା କେଁ? ବନେ ଦିନୁ ବାବୁ ସାଙ୍ଗେ ମୁଇଁ ଭେଟ୍ ନାଇଁ ପଡ଼ବା ଗୋ ମାମୁଁ। ବାବୁ ସାଙ୍ଗେ ଟିକେ ଭେଟ୍ ପଡ଼ସି। ହଇ କି ବାପ ଧନ ନୀଲମଣି। ହଇ କି ଦୂତୀ ସଜନୀ। ମୁଇଁ ତମକୁ ଉଲଗିଟେ ହଉଛେଁ ଗୋ। ଜୁହାର ଦେଖ। କେନ୍ତା? ଭାର୍ ବି ମାର। ହେଟା ବରଗଡ଼ିଆ ଜୁହାର ଗୋ। ନାଇଁ, ନାଇଁ। ହଁ? ଆମର ବରପଲିଆ ଘର। ବରପଲିଆ ଜୁହାର କରନି। ବରପଲିଆ ଜୁହାର କେନ୍ତା କରସନ୍ ଯେ ମାମୁଁ? ମାନେ ସିଧା ଲାଗି ଯାଉ। ଯେ ହେଲା କେଁ ଗୋ? ହେଲା ଗୋ, ଭଗବାନ ମଙ୍ଗଳ କରନ୍ତୁ, ସବୁବେଲେ ତୁମେ ହସୁଥ, ସବୁବେଲେ ଚମକୁଥ ଗୋ ମୋର ଧନ, ଉଠ। ହଁ ଗୋ ମାମୁଁ, ମୁଇଁ ଯଦି ସବୁବେଲେ ହସୁଥିମି ବେଲେ ଗାଁ ମାନ ଲୋକ ମତେ କାଁ ବୋଲବେ? ହେଁ? ମାମୁଁ ଗୋ, ଇ ପିଲା ମତେ ଡାକୁଥିଲେ। ସତେ କେଁ? କାଁ ହେଲା ଯେ ଡାକଲ ମତେ? କାଁ ହେଲା ଯେ ଡାକଲ ମତେ? କାନୁ ଶ୍ରୀଧର, ବଏଁସି ଧର। ମୋର୍ କାମ ନାଇଁ ଥିବାରୁ ତମକୁ ଡାକିଛେଁ ଗାଁକୁ, ମୋର ସୁନା। ଇ ପିଲା ବଏଁସି ବୋଲେ ଯେନ୍ ଆଡ଼େ ଗଲା ଧରିଥିସନ୍ ନ ଗୋ। ଫୁକି ଦେମି ବଏଁସି ବୋଲେ ତୁମେ ବି ଲେହେଟି ପଡ଼ବ। ସତେ? ହଁ। କାଁ ହେଲା ଯେ ଡାକଲ ମତେ? କାଁ ହେଲା ଯେ ଡାକଲ ମତେ? କାନ ଶ୍ରୀଧର, ବଏଁସି ଧର। କାଁ ହେଲା ଯେ ଡାକଲ ମତେ? କାଁ ହେଲା ଯେ ଡାକଲ ମତେ? କାନ ଶ୍ରୀଧର, ବଏଁସି ଧର। କାଣା ତୋର ହେଇଛେ ଉନାରେ, କହ ମୋର୍ କାଲିଆ ସୁନା, କହ ମୋର୍ କାଲିଆ ସୁନା। କାଣା ତୋର ହେଇଛେ ଉନାରେ, କହ ମୋର୍ କାଲିଆ ସୁନା, କହ ମୋର୍ କାଲିଆ ସୁନା। ନୁରି ଖୁଜି କାନୁ ଆନି ଦେମି ତୋତେ, ନୁରି ଖୁଜି କାନୁ ଆନି ଦେମି ତୋତେ। ମାମୁଁ ଗୋ, ପିଲାର କାଣା ଅଭାବ ହେଲେ ଗୋ? ରଜାର ପିଲା ଆଏ ଗୋ ମୁଇଁ। ତମେ ରଜା ଘର ନାଇଁ ହେଇଥିବ ଗୋ, ଚୋର ଘର ହେଇଥିବ। ହେନ୍ତା ନାଇଁ ସେ, ମୁଇଁ ରଜା ଘରର ପିଲା ଆଏ ଗୋ। ରଜା ଘରର ପିଲାମାନେ କେହି ରାତି ବୁଲବେ ନା ଗୋ ମାମୁଁ। ମୋର୍ କାଣା ଉନା ହେଇଛେ କହ ତ? ନାଇଟ୍ ଡ୍ୟୁଟି କରୁଛୁ, ନାଇଟ୍ ଡ୍ୟୁଟି। କାଁ ଡ୍ୟୁଟି? Night, night. ତୋର ବୁଆ ଡ୍ୟୁଟି କରୁଛୁ। ହେଁ? ମଲିକେ ମୋରାନୁ ଅଛେ ଜର ଡାକ୍ତର ଫିରି ଯାରେ। କାନୁକେ ମୋରାନୁ ଅଛେ ଜର ଡାକ୍ତର ଫିରି ଯାରେ। ଡରସି ସେଟା। କାଣା କେ ନାଇଁ ଡରବେ, ମାହାଲି ଟୁକେଲଟେ ମୁଇଁ। ହଗୋ ମୋର, କେନ୍ତା କାମଟେ କରବ ତୁମେ ଜାନିଛ? କାଁ କାମ କରବି? ତ ଜିନ୍ଦଗି ଥି କେହି ବି ହେନ୍ତା କାମଟେ ନାଇଁ କରିଥିବେ ଗୋ ମୋର ସୋନା। କାନୁ କ୍ୟାମେରା ନୁ ଅଛେ, କାନୁ କ୍ୟାମେରା ନୁ ଅଛେ, ଜର ଡାକ୍ତର ଫିରି ଯା ରେ। କାନୁ କ୍ୟାମେରା ନୁ ଅଛେ, ଜର ଡାକ୍ତର ଫିରି ଯା ରେ। ଆଗୋ ଦୁତିକା ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗା ଅବତାର ଯହିଁ ପାଇକି ଗୋ ଗୋପାଲୁଣୀ ତୁଲେ ମୁହିଁ। ଆର୍ କେ ବଶ୍ୟ ନୋହିଲେ ରାଧିକାର ତୁଲେ ଭାବୁଛି, ମୁଁ ଭାବୁଛି। ହେଲେ ଗୋପୀମାନେ ହେଲେ ନାଇଁ ଗୋ ସଜନୀ। ହେ କି ବାପ ଧନ ନୀଲମଣି। ହେ କି ଦୁତି ସଜନୀ ଗୋ। କାଣା ହେଲା ଗୋ, ଇ ରାତି ବେଲେ ମତେ ଡାକ ଦେଇଛ ଯେ? କାଣା ହେଇଛେ ଜାନଛ? ସଖା, କେନ୍ତା ଆମେ ଦେଖିଥିନା ଆଜି, କେନ୍ତା ଜିନିଷଟେ କହ ତ? କେନ୍ତା ଜିନିଷ ଦେଖିଥିଲ? କେନ୍ତା ହେଇଛେ ଜାନଛ ଗୋ? କେନ୍ତା ହେଇଛେ? ମତେ ତ ଡେଲି ସାଙ୍ଗ ହଉଛେ, ମୁଇଁ ଆଲା ଦିନ ମୁଇଁ ଜାନୁଛେଁ। ଗୁଟେ ନି ହେଲା ଯେ, ଗୁଟେ ନାଇଁ ଦେଖଲା ଜିନିଷଟା ଆଜି ଦେଖି ଦେଇଛି ମୋର୍ ସୁନା। ତମେ? ହଁ। ବା ଗୋ, ମାମୁ ଗୋ। ଇ ପିଲା ଦେଖିଛ? ଏ ଗୁଟେ କଥା ଗୋ ମାମୁ। ଆର୍ କାଣା ଜାନିଛ? ମତେ ଯଦି ଡାକିଛ, କହେମି ଗୁଟେ କଥାଟେ। ଆଗୋ ମାମୁ, ପଚରାଲେ ହେତା କେ ବୋଲଛେଁ ପିଲା ମତେ। ନାଇଁ ଗୋ, ଶୁନ, ମୁଇଁ କାହିଁଥି ଲାଗି ଡାକିଛେଁ ଯେ ଶୁନ ମୋର୍ ଧନ। ଦେଖୁଛ? ଆଡଭାନ୍ସ କରିଦଉଛନ୍ ପିଲା। ଧନମାଲି, ଧନମାଲି ମୋର୍, ଧନମାଲିକେ ସପିନି ଦେଲି। ଏ ସୁନାକେ ରେ ସପନି ଦେଲି। ଆରେ ସପନର ସୁରା ମୁଇଁ ଚମକି ଦେଲି ଗୋ। ମୁଇଁ ଜାନୁଛେଁ, ଜାନୁଛେଁ। ଏ ଧନକେ ରେ ରାନୀକେ ଗୋ ସପନି ଦେଲି। ଆଗୋ ମାମୁ। ଦିଦି। ସେ ଯେନେ ଶୋଇଥିଲେ ସୋଫା ସେଟ୍ ଥି। ଆରେ ବାବା, ହିଟେ କଲେ ପିଲା ଯେ। ଧନକେ ଗୋ ସପନି ଦେଲି। ସପନର ସୁରେ ମୁଇଁ ଚମକି ଦେଲି ଗୋ, ଚମକି ଦେଲି। ଏ ସୁନାକେ ରେ ସପନି ଦେଲି। ଦୁତି ଗୋ, ଦେଖିଥିଲି ଆଜି ସକାଲକେ ଗୋ। ସପନ ହେଲା ରାତିର୍ 12 ବଜାକେ। ହଁ। 12 ବଜେ ସବ୍ ପିଲା ବି ହସି ପଡ଼ିବ। ହଁ। 12 ବଜେ ପୁରା। ଆଗୋ ମାମୁ, ରାତି କାଣା ସପନବା, ସପନବାର କେ ଟାଇମ୍ ନି ନା ବେଲେ ଦିନର ବେଲେ ସପନୁଛି। ଯାଉଥିଲା ଗାଧିତେ, ଧରିତେ ନଦୀ। ଯାଉଥିଲେ ସେମାନେ, ଗାଧି ଯାଉଥିଲେ ଗୋ। କେନାଲ କେ ଗାଧି ଯାଉଥିଲେ, ହେ କେନାଲ କେ ଗୋ। କେନାଲ କେ ନାଇଁ ଯିବୁ, କଥା ମାନି କରି। ଧାରା ମୁହିଁ କେ ଦେଖି ମୁଇଁ ଭୁଲି ଗଲି, ମତେ ମୁଇଁ ଭୁଲି ଗଲି। ବାବୁ ଗୋ! ପିଲାର କଥା ଶୁନିଆ ଗୋ, କଥା ଶୁନିଆ। ଦୁତି ଗୋ, ଏ ଧନ କେ ରେ, ସୁନା କେ ଗୋ ମୁଇଁ ସପନି ଦେଲି। ଦୁତି ଗୋ, ଆର୍ କାଁ ହେଲା ଜାନଛ ଗୋ ମୋର୍ ଧନ? କାଁ ହେଲା ଗୋ ମୋର୍ ରାଜା? ଛାଏ ଚମକି ଦେଲା ଚହରା। ଆମର ସପନ ଦି। ହଏ ଗୋ। ଏତ୍କି ଦୂର ପଲେଇ ଯାଇଛ ତୁଇ। ସେ ମୋର୍ ଛାଏ ଚମକି ଚହରା ଦେଇଦେଲେ। ହଁ। ରାତି ସାରା ଗୋ ନାଇଁ ଝୁମୁରା। ହଁ, କାଣେ ଶୋଇବୁ, ଦିନ ସାରା ଶୋଉଛୁ ନା? ଦୁତି ଗୋ, ଏ ଛାଏ ଚମକି ମୋର୍ ଦେଲା ଚହରା। ରାତି ସାରା ଗୋ ନାଇଁ ଝୁମୁରା। ସେ ସପନର କଥା ମୋର୍ ଘୁରି ଯାଏ ମଥା। ତୋର ମୁଡ୍ କାନ କିନ୍ଦରି ଯାଉଛି। କିନ୍ଦରି ଯାଉଛି ଗୋ ମୋର୍ ଧନ। ବା, ତୁଇ ସପନ ଏତ୍କି ଦୂର ଯାଉଛୁ ବୋଲେ ଦେଖିଲେ କେତେ ଦୂର ଯାଉଛୁ? କାନ୍ଦି ମରୁଛେଁ ଗୋ ମୋର୍ ସୁନା। ସେ ସପନର କଥା ଗୋ ଘୁରି ଯାଏ ମଥା। ସମୀର ମରୁଛେ ଭାଲି। ସୁନା କେ ରେ, ରାନୀ କେ ରେ, ଧନ କେ ମୁଇଁ ମରୁଛେ ଭାଲି। ଦୁତି ଗୋ, ମୁଇଁ ହେଥିର୍ ଲାଗି ତମକୁ ଡାକ ଦେଇଛି ଗୋ ମୋର୍ ସୁନା, ମୋର୍ ଧନ, ମୋର୍ ରାନୀ ଗୋ, ତମକୁ ହେଥିର୍ ଲାଗି ଗୋ। ମୁଇଁ ମରିଯିମି ନାହେଲେ। କାଁ ହଉଛେ, ମୁଇଁ ତ କିଛି ବୁଝି ନାଇଁ ପାରବାର୍ ଗୋ ମା। ମରିଯିମି ନାହେଲେ ଗୋ ତମେ। କାହାର କଥାବାର୍ତ୍ତା କହୁଛେ, କାଣା କହୁଛେ, ମୁଇଁ ଦେଖ। ଆରେ ବୁଝି ନାଇଁ ପାରଲ। ମୁଇଁ ନାଇଁ ବୁଝି ପାରବାର୍ ମା, ମୁଇଁ ତ ନାଇଁ ବୁଝି ପାରଲ। ହେନ୍ତା କାମ ବୁତା ଛାଡ଼ି ଦେଲି ବୋ। ଆର୍ କାଣା ବୁଝିମି କହ? ଏବେ ମୁଇଁ ଠିକାଦାର କାମ ମାନେ କରୁଛେଁ ମାମୁ। ଭଲ୍ କରି ତେବେ ବୁଝେଇ ଦେମା ସଖା। ଦୁତି ଗୋ, ଆଜି ବେଲ୍ ବୁଡ଼ା କେ ନଲ୍ କୁଆଁ କେ ତୁମର ପରାର ନନୀଟେ। ଆଜି ବେଲ୍ ବୁଡ଼ା କେ ଗୋ ନଲ୍ କୁଆଁ କେ ତୁମର ପରାର ନନୀଟେ। କିଏ ସେ ଆମର ପଡ଼ା? ତମର ପଡ଼ା? ହଁ। ଯେନ୍ ହେ ଗଲି ଭିତରେ ଅଛେ ଗୋ ଘରଟେ। କେନ୍ ଗଲି ଭିତରେ କା ଗୋ? ଏଇଟା କେନ୍ ସଲକି ରେ? ହଗୋ, ସଲୁଆ ଭିତରେ କେତେ ଝୁରି ଲାଗସନ୍ ଯେ କିଏ ଗନି ପାରସି? ହଁ। କେନ୍ ଗାଁ ଥି କେତେ ଗଲି ଥିବା ଯେ ମୁଇଁ ଜାନିଛେଁ। ଗୋପପୁରର ସବୁ ଗଲି ମୁଇଁ ବୁଲିଛେଁ। ଇ ଗୋପପୁରର ସବୁ ଗଲି ଦେଖିଛୁ, ହେ ଗଲିଟା ନାଇଁ ଦେଖି, ବାରଙ୍ଗାର ଗଲିଟା। ଗୁଟେ ଗଲି ଦେଖ। କେନ୍ ଗଲି? ସବୁ ଗଲି ଦେଖି। ସତେ? ହେ ଗଲି ଯେନ୍ ଦିନ ଦେଖା ପିଲା ବେହୋଶ ହେଇଯିବା। ଦୁତି ଗୋ, ଆଗୋ ଆଜି ବେଲ୍ ବୁଡ଼ା କେ ନଲ୍ କୁଆଁ କେ ଗୋ ତୁମର ପରାର ନନୀଟେ। ଗରିଆ ଧରି ପାନ୍ ନେଇ ଗଲା, ଦେଖିଦେଲା ମତେ ଦେଖାଟେ। ଦେଖି କରି ଯେନ୍ ଆଁଖଟେ ମାଇଲା, ଚଲ୍ କଲା ମୋର୍ ଛାତି କେ। କାଁ କଲା? ମତେ ତ ଦେଖିଲେ ଗୋ, ଦେଖିକରି କେନ୍ତା କରି ସ୍ମାଇଲ ରେ ଟିକେ ବଏଲେ ହସି ଦେଲେ ଗୋ ସୁନା। ତୁଇ ଆଁଖ ମରାଟା ଜାନିଛୁ? ମୁଇଁ ତ ମୋର୍ ବୁଆ ଦିନେ ନି ଜାନେ ବୁଆ। କେନ୍ତା ମାରସନ୍ ଯେ ମୁଇଁ ବି ନି ଜାନବାର୍ ତାର୍ ମାମୁ। ଆଗଲି ମତେ କେନ୍ତା ମାରସନ୍ ମୁଇଁ ଜାନିଛୁ? ତୁଇ ହିଆ କେନ୍ତା ଲୁମି ଦିଆ। ଏବେ ହିଟାସି ଆର୍ ଝାଡ଼ସି ନା। ଦୁତି ଗୋ। ଆଗୋ ତାର୍ ଆଁଖ ମରା ଦେଖି ଚଲ୍ କରୁଥିଲା, ଚଲ୍ କଲା ମୋର୍ ଛାତି କେ। ମରବୁ ଏଥର ଜାନି। ଇଟା ତମର କାଁ ଗଲି କି? କେନ୍ ଗଲି ଗୋ? ଇଟା ବାରଙ୍ଗ ଗଲି କାଣା? ଇ ତୁମର ବାରଙ୍ଗ ଗଲି, ତୁମର ବାରଙ୍ଗ ଗଲି। ଇ ବାରଙ୍ଗଲି ବାଲଙ୍ଗଲି ନୁନିଟେ। ଦୂତୀ ଗୋ, ଆର୍ କାଁ ହେଇଥିଲା ଜାନଛ? ଆର୍ ଧାର ମୁହୁଁକେ ବେଟି ନଉଥିଲା ନାକେ ନଥଟେ ଗୋ। ଇଏ ଭାଇ, ସବୁ ନିଘା କରିଲେ ସେ ବୁଠି ମେ ତାକରେ ରେ। ଆଗୋ ଧାର ମୁହୁଁକେ ତାର ସାଜି ଯାଉଥିଲା ସତେ ନାକେ ନଥଟେ। ଆର୍ କାଁ କାଁ ଦେଖଲୁ ରେ ବୁଆ? ଆର୍ ଟିକିଲି ଟିକା ତାର ମାନି ଦାଉଛା ଚଟ କରୁଥିଲା ମୁହୁଁକେ। ଆଗୋ ମାମୁ, ତୁଇ ସେ ରବି ସାଙ୍ଗେ ସେଟିଂ ହ। ରବି ତତେ ୱେଟିଂ ରେ ଅଛି। ହେନ୍ତା କାଁ? ହଁ। ଦୂତୀ ଗୋ, ଆର୍ ଧାର ମୁହୁଁକେ ତାର ଚଟ କରୁଥିଲା, ଦେଖ ତ କପାଲର ଟିକିଲିଟେ। ଆର୍ ଗରିଆ ଧରି ଫିରଲା ବେଲକେ ଟାଏ ଟାଏ କଲା କାଁ ମତେ। ଆମକୁ? ହଁ। ବାଃ, ତୁଇ ଟା ଟା ଶିଖିଛୁ? ମୁଇଁ ନି ଜାନବାର ବୁଆ, ବୁଢ଼ା ବୁଢ଼ୀ ଲୋକ୍ ଟା ଟା କେନ୍ତା କରସନ୍? କାଣା? ହାୟ ହାୟ ବୋଇଲେ କାଣା ରେ ଗାଡ଼ସନ୍ ସେଟା? ଓହୋ, ହଁ, ହଁ। ଦୂତୀ ଗୋ, ଆରେ ଗରିଆ ଧରି ଗୋ ଫିରଲା ବେଲକେ ଇଶାରା କେ ଦେଲା ସେ। ଇ ଗୋପପୁର, ଇ ବାରଙ୍ଗଲି, ଇ ଗୋପପୁର, ଆର୍ ତୁମର ପରାର, ତୁମର ପରାର ନନୀଟେ। ଆର୍ କାଁ ହେଇଥିଲା ଜାନିଛ ଗୋ? ଆଗୋ ଲାଲ ବ୍ଲାଉଜ ରୁବିଆ ଶାଢ଼ୀ ମାନେ ଯାଉଥିଲା ଦିହିକେ। ତୁଇ ଗୁଟେ କେଡ଼େ ହତାଟା ଗୋ। କାଁ ହେଲା ଯେ? ହାଁ? କାଁ ହେଲା? ମାଇକି ଟୁକେଲ ଯେନ୍ କେ ବି ଗଲା କି ଜାଣା ବି ଗଲା। ହଁ, ହଁ। ତୁଇ ଦେଖ ତ ସବୁ ଜିନିଷ ତାର ନିଘା କରୁଛୁ। ପୁରା ତଲେ ଉପରେ ତ ଠକେଇଛେ ପିଲା। ହାଁ? ସଖା, ଜନେ ଯଦି ଘର ସଂସାର କରବାର୍ ଲାଗି ଗଲେ, ତାକର ସବୁ ଜାନସନ୍ କି ନି? କହ, ତୁଇ ସଂସାର କରବୁ? ନାଇଁ ଗୋ, ମୁଇଁ ସଂସାର ନାଇଁ କଲେ ବି। ହଁ। ମୁଇଁ ଭଲ ପାଇବାର ମୋର, ହଏ, ହଏ, ମୋର ଭଲ ପାଇବାର ମନ ଭିତରେ ରହି ଯାଇଛି। ଓହୋ, ହଁ। ହେଥିର୍ ଲାଗି ଏନେ ଆଗୋ ଲାଲ ବ୍ଲାଉଜ ରୁବିଆ ଶାଢ଼ୀ ମାନେ ଯାଉଥିଲା ଦିହିକେ। ରେଡ଼ି ଅଲତା କଜଲ ଟିକା ମାନି ଯାଉଥିଲା ମୁହଁକେ। ଆର୍ ସମୀର ବାବୁ ଝୁରି ମରୁଛେ ତାକେ ଦିନକେ। ହେ ସମୀର ବାବୁ ଝୁରି ମରୁଛନ୍ ତାହାକେ ଦିନକେ। ତୁମର ପରା, ତୁମର ଗଲି, ତୁମର ପରା, ତୁମର ପରା ଗଲିକେ। ଦୁତି ଗୋ। ହେତ୍କି ବେଲୁ ମତେ ଆର୍ ମୋର୍ ମନ୍ ଠିକ୍ ନାଇଁ ନ ଘା, ତାହାକୁ ଆନି ଦେବ ଘା ବୋଲଛେଁ ଗୋ। ଇଟା ବେଡ଼ା ପିଲାଟାକେ ବଲସି ମୁଇଁ। କେନ୍ତା କରି ବେଡ଼ା ହେଲି? ହାଁ? ପରେ ସୋର୍ କେ ସୁତନ୍ ନେ ଆର୍ ତେଲ୍ ଘଲି କିନା ପୁତନ୍ ନେ ଯେନ୍ତା ବସନ୍। ସୋର୍ ନି ପାଇବାର୍ କା କଥା ମାନେ କହୁଛୁ ଯେ। ଆଉ ମୁଇଁ ଆନି ଦେଇ ଯିମି କେନ୍ତା କରି? ମାମୁ ଗୋ। କହ, କହ। ତୁମେ ଯଦି ମତେ, ହଁ, ଦୁତି ବୋଲି ଡାକିଛ, ହଁ, ହଁ। ତାହେଲେ ଗୁଟେ କଥାଟେ ପଚରାମା ମାମୁ। ହଁ, ହଁ, ହଁ। ଆର୍ ଦୁତି ମାମୁ ଗୋ, ଆର୍ ଦୁତି ବୋଲି ଚିହ୍ନିଲ କେମନ୍ତି? ଆର୍ ଦୁତି ବୋଲି ଚିହ୍ନିଲ କେମନ୍ତି ବାବୁ ଶ୍ରୀପତି? ଆର୍ ଦୁତି ବୋଲି ଜାଣିଲ କେମନ୍ତି? ସଖା, ଭାଜି ଶାଗ କୁରକୁଟି, ଆର୍ ଭିତରେ ଭିତରେ ଚୁରପୁଟି। ହଁ। ବୋଇଲେ ଏଇଟା ଆମକୁ ଚୁରପୁଟି କରବେ। ମାମୁଁ ଗୋ, ଆର୍ ଦୂତୀ ବଲି ଚିହ୍ନିଲ କେମନ୍ତି? ଆର୍ ଦୂତୀ ବଲି ଚିହ୍ନିଲ କେମନ୍ତି କାନୁ ଶ୍ରୀପତି? ଆର୍ ଦୂତୀ ବଲି ଚିହ୍ନିଲ କେମନ୍ତି? ଆର୍ ଗୋପପୁରେ ଅଷ୍ଟ ଅଛି ଦୂତୀ, ଆର୍ ଗୋପପୁରେ ଅଷ୍ଟ ଅଛି ଦୂତୀ ଗୋ। ବାବୁ ଶ୍ରୀପତି ଗୋ ସୁନା ଶ୍ରୀପତି। ମାମୁଁ ଗୋ, ଗୋପପୁରେ ଅଷ୍ଟ ଦୂତୀ ଅଛନ୍। ହାଁ? ମାମୁଁ ଗୋ। କହ ଗୋ ଧନ, କହ। ଗୋପପୁରେ ଅଷ୍ଟ ଦୂତୀ, ତାହାକୁ ବୁଝଟ ଝଟତି ଗୋ, ତାହାକୁ କହେବ ଝଟତି। ଆରେ ଗୋପପୁରେ ଅଷ୍ଟ ଦୂତୀ, ସୁନା ଗୋ ବୁଝ ଝଟତି ଗୋ, କହ ଝଟତି। କହିଦେଲେ ସନ୍ଦେହ ମୋହର। ମାମୁଁ ଗୋ, ଯେନ୍ ସନ୍ଦେହ ଟିକେ ଅଛେ, ମତେ ଆର୍ ସନ୍ଦେହ ବି ନାଇଁ ଲାଗେ ନା। ବାବୁ ଗୋ। ହ୍ୟାଲୋ, ସଖା, କାଁ ବୋଲିଛନ୍ ଜାନିଛ? କାଁ ବୋଲିଛନ୍? ଯଦି ଇ କଥା କହିଦବ ବୋଇଲେ, ଅଷ୍ଟଦୂତୀ ଅଛୁ ଆମେ ଗୋପ ମଧ୍ୟରେ, ତମେ ମତେ ଜାନଲ କେନ୍ତା କରି, ଆର୍ କେନ୍ତା କରି ଡାକଲ? ଏ ଗୋପପୁରେ ଅଷ୍ଟ ସତେ ଦୂତୀ, ଆର୍ ଗୋପପୁରେ ଅଷ୍ଟ ସତେ ଦୂତୀ ଗୋ। ସୁନା ଶ୍ରୀପତି ଗୋ ଗେଲା ଶ୍ରୀପତି। ହଇ କି ବାପା ଧନ ନୀଲମଣି, ହେଟା କହିଦେବ ବେଲେ ମୁଇଁ ଜାନମି ଗୋ। ହଁ। ହଁ। ଇଟା କହିଦେଲେ ଆନିଦେବ ତ? ଆଗଲି କହି ସାର ତ ପହଲା, ତାପରେ ଯାଇକି ଯିମା। ସଖା, କହିଦେମା ସିନେ। ଆଗୋ ଲଲିତା ବିଶାଖା ଚିତ୍ରା ଇନ୍ଦୁରେଖା ମତେ ସୁଦେବୀ ସ୍ୱୟଂ ଦୂତିକା। ଆଗୋ ସ୍ୱୟଂ ଦୂତିକାକୁ ମୁଁ ନନ୍ଦ ବେଟା ଡାକିଛି ନିରନ୍ତେ ଏକା ଗୋ ସଜନୀ, ଡାକିଛି ନିରନ୍ତେ ଏକା, ଡାକିଛି ନିରନ୍ତେ ଏକା ଗୋ ସଜନୀ। ମୁଁ ସେ ରାଧା ରସିକା। ଦୂତୀ ଗୋ, ବୁଝ ବୁଝ ମୋର ଦୂତୀ ସଜନୀ। ଏ ତମକୁ ବୁଝାଇ କହେମି ମୁଇଁ ପୁରାଣ ବାଣୀ ଗୋ, ବୁଝ ବୁଝ ମୋର ଦୂତୀ ସଜନୀ। ତମକୁ ବୁଝାଇ କହେମି ମୁଇଁ ପୁରାଣ ବାଣୀ ଗୋ, ଶୁଣ ଶୁଣ, ଶୁଣ ଶୁଣ ଗୋ ଦୂତୀ ସଜନୀ। ସଖା, ଆଗୋ ଗୋପପୁରେ ଆଠଟି ଦୂତୀ। ସେଥିର ଭିତରୁ କିଏ ହେଇଛନ୍ ଯେ କହେବ ନା ଗୋ? ତା ମଧ୍ୟରୁ ସ୍ୱୟଂ ତୁ ଦୂତୀ ଗୋ, ଆସିଅଛ ତୁମେ ଝଟତି। ଯମୁନାର କୂଳରେ ଦେଖି। ଜାଣିଲି ମୁଇଁ ତୁମେ ମୋର ଦୂତୀ ଗୋ, ଜାଣିଲି ମୁଇଁ ତୁମେ ମୋର ଦୂତୀ। ବୁଝାଇ କହିଲି ଆଗୋ ପ୍ରାଣ ସହୀ, ବୁଝାଇ କହିଲି ଆଗୋ ପ୍ରାଣ ସହୀ, ଆଗୋ ପ୍ରାଣ ସହୀ। ଦୂତୀ ଗୋ, ଦେଖ ହରିବଂଶ ଗ୍ରନ୍ଥେ ଅଛି ଏ ଲେଖା। ଶୁଣ ଶୁଣ, ଶୁଣ ଶୁଣ ଆଗୋ ଦୂତିକା। ବୁଝି ପାରଲ ତ ଗୋ ମୋର ଧନ? ମାମୁଁ ଗୋ, ମତେ ନାଇଁ ବିଶ୍ୱାସ ଲାଗଲା ପିଲା। ଆଜକାଲ ତ ଜାନୁଛ ଡାଲୁଆ କୃଷ୍ଣ ମାନେ ଯାହାକେ ଆରେ ବିଶ୍ୱାସ ନାଇଁ କରବ। ଆହା! ଆରେ ମୁଲେ ମୁଲେ ନେ। ମାମୁଁ ଗୋ, ଇଟା ଆମର ପିଲା ହେଇଥିଲେ କି ନି, ମତେ ବସେଇଥିତେ। ଆରେ ଆଗ ଦୂତୀ ଅମକାଟା ଢିମକା ଚାନ୍ଦିଟା ବଗ ବୋଲିକରି କହିଥିତେ। ଆରେ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଆରେ ଘୁଷୁରି ଖାଉଛି ପାଚଲା କଦଳୀ, ତୁ କି ଜାଣିବୁ ଜ୍ଞାନ? ସଖା। ମାମୁଁ ଗୋ, ଘୁଷୁରା ଭଳିଆ ଲୋକେ ଯଦି ବେଡ଼େ ସେ ପକେଇଦେବୁ, ସେ ସେଇଆ ଶୁଇବା। ଖାଲି ଇ ଡ୍ରେନ୍, ସେ ଡ୍ରେନ୍, ସେ ଠାନକେ ଏନ୍ତା ହେଇକରି ବୁଲବା। ଓହୋ, ବୋଇଲେ ଆମେ ଘୁଷୁରି। ଇ ପିଲା ବୌଦ୍ଧିଆ ପରେ ଗୋ। ତମେ ବୌଦ୍ଧିଆ ତ? ହଁ, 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 ହଁ। ତମର ବୌଦ୍ଧିଆ ମାନେ ତ ପଛ ବୁଦ୍ଧିଆ ମାନେ ରେ ସବୁ। ପଛେ ବୁଦ୍ଧି କରସି। ହଁ, ଆମର ବରଗଡ଼ିଆ ମାନେ ଶଅଣ ମାନେ। ହେନ୍ତା କାଁ? ହଁ। ବରଗଡ଼େ କାଣା ମିଲସି ଜାନିଛ? କାଣା ମିଲସି? ଖାଲି ଚୁଛା ସାରୁ କୁନ୍ଦୁରୁ। ସାରୁ କୁନ୍ଦୁରୁ। ଆମର ବରଗଡ଼ ଏରିଆ ନେଇ ଥିଲେ ତମେ ମରି ଯାଇତ ପହଲା। ହେନ୍ତା କାଁ? ହଁ। କେନାଲ ପାନି ଟିକେ ପାଉଛ ବୋଲି, ହଁ। ହେଲେ ରାସ୍ତା ବାଟ ଛାଡ଼ି ନାଇଁ ଦେବାର। ରାସ୍ତା ବାଟ ଚାଲି ନାଇଁ ଦେବାର। ସବୁଆଡ଼େ ରନା ପଡ଼ିଛନ୍। ହଏ, ହଏ। ସଖା, କାଁ ବୋଇଲେ, ଘୁଷୁରି କି କାହିଁ ପାଚିଲା କଦଳୀ, ହେଁ? ଇମାନେ କାଁ ବୋଲଛନ୍? ସ୍ୱଭାବେ ସ୍ତ୍ରୀ ନାରୀ ଜାତି, ବେଦ ପୁରାଣ ନ ଜାଣନ୍ତି। ନାଇଁ, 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 ଆମେ ଆଗ ଜାନସୁଁ, ମା ବୁହେନ ମାନେ ନାଇଁ ଜାନୁ ନା, ଖାଲି ଭାତ ରାନ୍ଧସୁଁ। ସଖା ହୋ। ସୁଜନ ଲୋକକୁ କୁଜନ ନ ରୁଚେ, ମୂର୍ଖକୁ ନ ରୁଚେ ବେଦ। ସୁଜନ ଲୋକକୁ କୁଜନ ନ ରୁଚେ ଗୋ, ମୂର୍ଖକୁ ନ ରୁଚେ ବେଦ। ବିଟପା ସ୍ତ୍ରୀକୁ ପତି ନ ରୁଚଇ, ରମ୍ଭା କି ଜାଣେ ଗୋଳ ସ୍ୱାଦ। ଦୂତୀ ତୁମେ ସେ ପରି ମତେ କହୁଅଛ କେତେ କରି ଗୋ, ମତେ କହୁଅଛ କେତେ କରି ଗୋ, ଦୂତୀ ତୁମେ ସେ ପରି। ଦୂତୀ ଗୋ, ହେଲେ ନାଇଁ ହେଲେ ବି ମୋର୍ ରୀନା ଦିଦି ଆର୍ ମୋର୍ ଗୁରୁ ହଉଛନ୍ ସମୀର ଭାଇ। ଆର୍ ମୋର୍ ଗୁରୁ ହଉଛନ୍ ବିପିନ ଜା। ନାଇଁ, ନାଇଁ, ମୋର୍ ରୀନା ଦିଦି ଆର୍ ମୋର୍ ସମୀର ଗୁରୁ ହଉଛନ୍ ମୁଖ୍ୟ। ହେଥିଲାଗି ସୁଜନ ଲୋକକୁ କୁଜନ ନ ମିଲେ, ମୂର୍ଖ କି ଜାଣିବ କୁଳ। ହଁ, ହଁ, ହଁ। ଇ ବୌଦ୍ଧିଆ ମାନକେ ମୁଇଁ ହେଥିଲାଗି ତ ଖିସ୍ସି ଗୋ। କାଁ ବୋଲି ଖିସ୍ସି? କାଁ ହେଲା ଜାଣିଛ ମାମୁଁ? କହ, କହ। ତତେ କରିଦେମି ଝୁରୁକୁଟା। ତୁମେ ହେଟା ନ ଜାନିଛ ଜି। ଆଁ? ହେଟା ଜାନିଛ ଖାଲି। ହେଟା ଜାନିଛେ। ଖାଲି ଢେକି କୁଟି ଜାନିଛ ଗୋ, ଗ୍ରାଇଣ୍ଡର ପିସେଇ ନାଇଁ ଜାନି। ମାମୁଁ ଗୋ, ତତେ କରିଦେମି ଝୁରୁକୁଟା ରେ କୁହା। ପାତଲ ଘଣ୍ଟା ରେ କୁହା ମୋ, ପାତଲ ଘଣ୍ଟା। ତତେ କରିଦେମି ଝୁରୁକୁଟା, ତତେ କରିଦେମି। ସଖା ହୋ। ଓ ସଖା। ଆରେ ଚକୋଲେଟ ଚୁଇଲେ ଆଜକାଲ ଛୁଆ ହେସି, ଜାନିଛୁ କି ନାଇଁ ଜାନବା? ସାବୁନ ମାଖଲେ ଛୁଆ ହଉଛେ। ଦେଖୁଛୁ ପରେ ଆମର ହେ ମକ୍ସିର ଯେ ମୁଡ ନି ଭିଜା ବୋଲେ ତୋର ବାଲ ଶୁଖେନି ବୋଲେ ଡେଲି ଭିଜଉଛେ। ସଖା ହୋ। ତତେ କରିଦେମି ଧୁରୁକୁଟା। ତତେ କରିଦେମି ଧୁରୁକୁଟା ରେ କୁହା। ଆଗୋ ମାମୁ, ତାର ମା ରୁଷ ଦେ, ମୋର୍ ପୁଅକେ କେନ୍ତା କହୁଛେ ବୋଲିବେ। ସିଓର କହେବେ ମୋର୍ ମା ମାନେ, ସିଓର କହେବେ। ଛାଡ଼େ ନାଇଁ। ତତେ କରିଦେମି ଧୁରୁକୁଟା ରେ କୁହା। ପାତଲ ଘଣ୍ଟା ରେ କବ, ପାତଲ ଘଣ୍ଟା। ସଖା, ଗୁଟେ କଥା। ଜଲଦି ଜ୍ଞାନ ଚାବି ଟିକେ ଫିଟା। କାଣା? ଜଲଦି ଶାସ ଜ୍ଞାନ ଟିକେ ଫିଟା ରେ ସତେ। ହଁ। କୁକୁରା ପେଠା ଗୋ ତୁଇ ମୋର୍ କୁକୁରା ପେଠା। ନାଇଁ କା? ଝୁଲର ସାଙ୍ଗେ କଲଜା କରମି ଚିଟକା, ଝୁଲ ସାଙ୍ଗେ କଲଜା କରମି ଚିଟକା ଗୋ ସୋନା। କୁକୁରା ପେଠା ଗୋ ରାନୀ, କୁକୁରା ପେଠା। ମାମୁ ଗୋ, ପାତଲ ଘଣ୍ଟା ଯଦି କୁହା ଶୁଣା ହେଲେ କାଁ କରସନ୍ ଜାନିଛ? ଯେ ପାତଲ ଘଣ୍ଟା ପାୱାର ଜାନିଛ କି ନି? ସବୁଥି ଲାଗ୍ସି। ସବୁଥି ଲାଗ୍ସି। ହଁ, ହଁ। ଆର୍ ଲେସୁନ ଟିକେ, ଆର୍ ଚଟନି ପତର, ଆର୍ କଞ୍ଚା ଲଙ୍କା ପଡିଛେ। ମାମୁ ଗୋ, ଏ କୁହା ସଡ଼ା ହେଲେ ଗୋ ଡେମେଜ ହେଇଗଲେ, ମା ଡେମେଜ ହେଇଗଲେ ଗୋ, ଫାଟି ଟୁଟି ଗଲେ। ଯେନ୍ଟା ବି ଖରାପ ହେବା, ତାକେ ନା ଫିକି ଦେସନ୍। ଯଦି ଫାଟି ଯିବା କି ଟୁଟି ଯିବା କି କେଚ୍ କେଚ୍ ହେଇଯିବା ବେଲେ କେନ୍ତା କରସନ୍ ଜାନିଛ? ନାଇଁ ଫିକି ଦେସନ୍ କାଁ ଗୋ? ଫିକିବେ କାହିଁ ଗୋ, ନାଇଁ ଫିକନ୍। କାଁ କରସନ୍? ତତେ ହୋଟେଲ ବାଲେ ନାଇଁ କରିବେ ଖଟା ରେ, କୁହା ମୋର୍ କୁହା ପେଠା ରେ, ତୁଇ ମୋର୍ କୁହା ପେଠା। ତତେ କରିଦେମି ଧୁରୁକୁଟା, ତତେ କରିଦେମି ଧୁରୁକୁଟା ରେ କୁହା। ମାମୁ ଗୋ, ଏନ୍ତା ବତରେ ଇଟାକେ କାମ ହେବା ଯେ ଆଜକା। ଦେଖୁ ତୁ ବଉଦିଆ କେନ୍ ଆଡ଼େ ଛିଡ଼ା ପଟା ଖୁଲି ଦେବାର କଲା ବା ନଙ୍ଗୁ ହେଇକରି କାଲି। ଗୁଟେ କଥା। ହାଁ? ଗଛେ ଆମ୍ ପାଚିଥିଲେ, ହଁ, କାଁ ହେସି? ସୁନ୍ଦର ଦିଶସି। ହଁ। ଶୁଖି ଗଲେ କାଁ କରସନ୍? କାଁ ହେସି? ଏଟା ଠଡ଼କା। ଠଡ଼କା ହେସି, ଠଡ଼କା କେତେ ଦିନ କାମ ଦେସି ଜାନିଛ? ବରଷ ଯାକ କାମ ଦେସି। ଆର୍ ଗୁଟେ କଥା, ଗଛେ ଯଦି କଞ୍ଚା ଲଙ୍କା ପାଚିଛେ, କେଡ଼େ ସୁନ୍ଦର ଦିଶୁଥିବା। ହେଲେ ଶୁଖିଗଲେ କେତେ ରାଗ ଯେ ଫେର୍ ଜାନିଛ ତ? ନାଇଁ, ନାଇଁ, କେନ୍ତା ଦିଶସି? ପାଚିଥିଲେ, କଞ୍ଚା ହେଇକି ଯେତେବେଲେ ବଢୁଥିବା, ହଁ, ଗୋଲ ଦିଶିକରି ଫୁଲକି କରି ଥିବା। ହଁ। ଯେତେବେଲେ ସମୟ ଆସିଯିବା, ପାଚିଯିବା, ହଁ, ଚେପ୍ଟା ହେଇଯିବା। ହେ ଚେପ୍ଟାର କେତେ ଆଜି ବି ମୁଇଁ କରିଦେମି ହେନ୍ତା ଚେପ୍ଟା ମୋର୍ ଧନକେ। ମତେ? ହଁ, ହଁ। ଆଜି ବହୁତ ଦିନେ ହଁ, ହଁ। ବେଟା ପଡ଼ିଅଛୁ ଏଇ ସ୍ଥାନରେ, ବେଟା ପଡ଼ିଅଛୁ ଏଇ ସ୍ଥାନରେ, ଆଜି ବହୁତ ଦିନେ। ମାମୁ ଗୋ, ଇ ବଉଦିଆ ବୋଲଛେ ମତେ ସେ ମିର୍ଚା ଦେଖିଛ? ହାଁ? ନାଇଁ, ନାଇଁ, ତୁମେ ହେଲେ କହ, ଗଛେ ଯଦି ମିର୍ଚା ଅଛେ, କେନ୍ତା ଦିଶସି? ସୁନ୍ଦର ଦିଶସି କି? ଲାଲ ଜର ଜର ଦିଶସି। ନାଇଁ, ନାଇଁ, ହଁ। କେନ୍ତା ଦିଶସି? ଆର୍ ଖୁଟି ଦେଲେ ବାସ୍ନାଟା କେନ୍ତା ଲାଗ୍ସି? ଖୁଟି ଦେଲେ କେଡ଼େ ସୁନ୍ଦର ବାସ୍ନା ଆସେ। ହଁ କି ନାଇଁ? ହଁ। ଭାବ ଯେ, ଯେତେବେଲେ ପଖାଲ ନାଇଁ ଦେସ ଖେତ ଖଲାକେ, ତୁମର ଏନ୍ତା ନାରୀ ଜାତି ମାନେ ଗୋ, ହଲ୍ ଧଇଲା ବେଲକେ, ହଁ। ଯଦି ବାସି ପଖାଲ ହେଇଛେ, ଆର୍ କଞ୍ଚା ମିର୍ଚା, ଲେସୁନ ଟିକେ, ଆର୍ ଚଟନି ପତର, ଆର୍ ପାତଲ ଘଣ୍ଟାଟେ ହେଇଛେ ବୋଇଲେ, ହଁ। ସୋଲୋ ସୋଲୋ ଭାତ ଯାଉଛେ। ଇ ପଦମପୁର ଦୁତି ସାଙ୍ଗେ ନାଇଁ ହେବୁ କଟି, ଏ ବଉଦିଆ ସେଲପେଟି। ଛାଡ଼, ଛାଡ଼, ଛାଡ଼ ଦେ ମୋର୍ ବରଗଡ଼ିଆନ। ଆଗା ରହିଖିଆ। ଇ କୁଡ଼ା ସିଙ୍ଗା ସାଙ୍ଗେ କଟି ହେସି ଦେଖ ତ। ହାଁ? ମୋର୍ ସାଙ୍ଗେ। ଇ ମା ଆମର ବଉଦିଆ ପଜବୁଧିଆ ମୋର୍ ସାଙ୍ଗେ କଟି ହଉଛେ। ଇ ଷଣ୍ଢ ସାଙ୍ଗେ ଲଡ଼ବାର ଅଛେ ଲୋ। ଷଣ୍ଢ? ହଁ। ମାଇ ଷଣ୍ଢ। ମାଇ ଷଣ୍ଢ ହେଲେ ବି ତମ ଗାଁ ଏରା ଷଣ୍ଢ ହେଲେ କାଁ କରବ? ନାଇଁ ଯେ। ଯେତେ କାଗଜ ଖାଏସନ୍ ହେତେ ଛେରସନ୍। ହଗୋ, ତମରଟା ଢିଲି ଦେଲେ ଲମ୍ବି ଯାଏସି। ପଦମପୁର ଦୁତି ସାଙ୍ଗେ ନାଇଁ ହେବୁ କଟି, ଇ ପଦମପୁର ଦୁତି ସାଙ୍ଗେ ନାଇଁ ହେବୁ କଟି ରେ। ଏ ସରଗି, ସରଗି, ସରଗି ଫଲ ସାଢେଟି, ସରଗି, ସରଗି, ସରଗି ଫଲ ସାଢେଟି। ହେବୁ କଟି ରେ, ନାଇଁ ହେବୁ କଟି। ମାମୁଁ ଗୋ, ଆରେ ଛିନା ଚକା ଦେଖି କରି ବଉଦିଆ ଗୋ। ହଁ, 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 ହଁ। ଆରେ ଛିନା ଚକା ଦେଖି କରି ବଉଦିଆ ପିଲା ଗୋ। ନାଇଁ, ନାଇଁ, କାଣା କରବ? ଏ ମାରି ଦେମି ଟଟି ସୁନା, ମାରି ଦେମି ଟଟି, ମାରି ଦେମି ଟଟି ସୁନା, ମାରି ଦେମି ଟଟି। ଏ ସରଗି, ସରଗି, ସରଗି ଫଲ ସାଢେଟି। ଏ ସରଗି, ସରଗି, ସରଗି ଫଲ ସାଢେଟି। ମାମୁଁ, ମୁଇଁ ତାର୍ ପୁଅକେ କହିଛେଁ ଯେ ତାର୍ ମାର୍ ମୁହଁ ଟା ଖୁଲାବାର ଦେଖେ ରହିଛେ। ଓହୋ। ତୋର୍ ପୁଅକେ ଛାଣେ ନାଇଁ ଦେଖେ। ଗୁଟେ କଥା ଗୋ, ଗୁଟେ କଥା। ଯାହାର ମା ଅଛେ, ତାର ନାଁ ଅଛେ। ତୁଇ ତ ମା ପିଲା ଗୁଟେ ଜନମ କରି ଯେ ରାଜାର ଅଗଲାଟା। ଗୁଟେ କଥା ସଖା, ଯାହାର ମା ନାଇଁ ନ ଏ ସଂସାରେ, ତାର ନାଁ ନାଇଁ ନ। ମୋର୍ ମା ନାଇଁ ନ ଯେ ମତେ କେତେ କାନ୍ଦ କାନ୍ଦ ଲାଗ୍ସି ଜାନଛ? କେନ୍ତା ସିନେ କହୁଛ, ମୋର୍ ମା କେ ନାଇଁ ବାଧେ? ତୋର୍ ମା କେ ବାଧୁଛେ। କେଡ଼େ କଷ୍ଟେ ମୋର୍ ଦେବକୀ ମା ମତେ ଜନମ କଲା। ସତେ? ନାଇଁ କାନ୍ଦି। ତେଣୁ କରି ତମେ କାଏଁ ବଏଲ, ମତେ କୁରକୁଟି କରିଦେବ ଆର୍ କାଣା ବି କରିଦେବ। ହଁ। ଯେ ମୋର୍ ଧନ, ସୁନା। ମତେ ବଉଦିଆ, ବଉଦିଆ, ବଉଦିଆ ବୋଲି ସବୁବେଲେ କହେସ ମୋର୍ ସୁନା। ବଉଦିଆର ଗୁଟେ ଗୁଟେ ପଦରେ ଗୁଟେ ଗୁଟେ ରସ୍ ଅଛେ। ଆଗୋ ବାବୁ। ହଁ। ଦଣ୍ଡ ଆଜି କେନ ହେଇଥିଲା ଗୋ ମାମୁଁ? ଆମର ବରଗଡ଼ ଅଞ୍ଚଳରୁ ତ ହେଇଥିଲା। ଆମର ଇ ରସିକ ଗୁରୁ କେନ ଇଟା କି? ହଁ? ହେ କଥା ହେଇ ନାଇଁ ପାରେ। ରଇଖିଆ ମୋର୍ ସାଙ୍ଗେ ଆନକେ ମୋର୍ ଖୁଆଇଛେ, ମୋର୍ ପିଆଇଛେ। ଆଗୋ ଗୁଟେ କଥା ଶୁନ। ବଉଦରେ ବେଦ ଅଛି ରେ ନିର୍ବୁଦ୍ଧ, ବଉଦ ଅର୍ଥ ଯେ ଜନ ଜାଣେ। ଆଚ୍ଛା, ତମର ବଉଦରେ ବେଦ ଅଛେ ବେଲେ? ହଁ, ହଁ। ଆର୍ କେନ୍ତା ସେ ତମର ପଜାଡ଼ା ବୁଦ୍ଧି ଥିସି? ଗୁଟେ କଥା, ତୁମେ ପଚରେଇ ବି ଦେଖବ। ବଉଦରେ, ଆକ୍ଚୁଆଲି ବଉଦରେ ଜ୍ଞାନ ଅଛେ। ସତେ? କିନ୍ତୁ ତାହାକେ ଆମେ ଗଢ଼ି ନାଇଁ ଜାନସୁଁ। ତମେ? ମୋର୍ ଥ୍ରୋରୁ ମୁଇଁ କହୁଛେଁ। ତମର ବୁଦ୍ଧି ଥିଲା ସିନେ ଗଢ଼ି ଜାନବ। ତମର ପଶ୍ଚିମ ଓଡ଼ିଶା ଜୁହାର ତାହାକୁ, ତାହାକେ ଡିଜାଇନ କରି ବନାସନ୍। ସେ ସୁନାକେ ଆମେ ଯେ କାଁ କରମୁ? ଯହିଁ ତହିଁ। ହଁ, ସେନ୍ତା କାଏଁ? ତେଣୁ କରି ମାମୁଁ ଗୋ, ଏ ଶୁଣ ଶୁଣ ଶ୍ୟାମ ଘନ ଗୋ, ସୁନା ଗୋ ଦେଇ କରି ମନ। ଇଟା ସମୀର ବାବୁର ଲେଖା ପଦେ ଗାଇବ ତ? ସମୀର ବାବୁର ଲେଖାର ପଦେ ଗୋ। ସତେ କେଁ? ହଁ, ହଁ। ଏ ଶୁଣ ଶୁଣ କଲା କାନୁ ଗୋ, ଏ ସୁନା ଦେଇ କରି ମନ। ଯାହା ପଚାରିବି ସୁନା ଗୋ, ମତେ କହିବ ଗୋ ଧନ। ମାମୁଁ ଗୋ, ଏନ୍ତା କଥାଟେ ବଉଦିଆକୁ ପଚରାମା ଯେ ଗୋ ମାମୁଁ, ଛିଡ଼ା ପଡ଼ାକେ ଖୁଇଦେବେ ଯେନ୍ତା ପଲାବେ। ହେଟା ନାଇଁ ହେଇପାରେ ମୋର୍ ସୁନା, ପଚାର କେତେ ଜାନିଛ ଯେ। ଆ ତମେ ଧନ କହୁଛ ଗୋ, ସତେ ନୀଲବ ନ ଜାଣ। ହଁ, ହଁ। ଆର୍ ସବୁ ପାର୍ଟିରେ ବି ଦେଖବ। ହଏ ଗୋ। ହାଁ? ମୁଇଁ ଯେନ୍ ପ୍ରଶ୍ନ ପଚରିଛେଁ, ତମକୁ କିହେ ବି ତୁମର ଜୀବନ ଦିନ ନାଇଁ ପଚରିଥିବେ। ହଁ, ହଁ। ଆର୍ କେନ୍ତା କରି ନୀଲବନ ହେଲ ତୁମେ ଗୋ, ମତେ ବୁଝାଇ କହେବ। ସେହିପରି ନୀଲବନ ଗୋ, କେଉଁ ତାତ। ସେଇ ନୀଲବର୍ଣ୍ଣ ହଁ, ହଁ। ପାଇଲ, ହଁ। କେନୁ ଉନ୍ନତି ହେଲା, ହଁ, ହଁ। ଇ କଥାବାର୍ତ୍ତା ମତେ ଯଦି ବୁଝେଇକିରି କହେବ, ହଁ, ହଁ। ପ୍ରକୃତରେ ଆମେ ଜାନମୁ ଯେ ବଉଦିଆ ପିଲା ବୋଲି। ହେନ୍ତା କେଁ? ହଁ। କହିଦେମା ସଖା। ଶୁଣ ଶୁଣ ସେ ଦିନର କଥା, ଶୁଣ ଶୁଣ ସେ ଦିନର କଥା, ଆଗୋ ଦୁତିକା, ଆଗୋ ଦୁତିକା, ଆଗୋ ଦୁତିକା। ବୁଝାଇ କହୁଛେ ପୁରାଣର ଲେଖା। ହଏ ଗୋ। ଆରେ ବୁଝାଇ କହୁଛେ ପୁରାଣର ଲେଖା। ଆଗୋ ଦୁତିକା, ଆଗୋ ଦୁତିକା। ଶୁଣ ଶୁଣ ସେ ଦିନର କଥା। ଶୁଣ ଶୁଣ ସେ ଦିନର କଥା। ଏ ଶୁଣ ଶୁଣ ସେ ଦିନର କଥା, ଗୋ ଭାଇ ଦୁତିକା, ଗେହ୍ଲେ ଦୁତିକା, ଗୋ ଦୁତିକା। ମୋର୍ ପୁଅ କହୁଛେ ବୋଲି ତାର୍ ମା ଦେଖ କୁଲକୁଲେଇ ଯାଉଛେ। ଦୁତି ଗୋ। ସଖା ହୋ, ଏଇଟା ହଉଛେ ସତୀ ଯୁଗର କଥାଟେ। ଦିତି, ଅଦିତି, କଦ୍ରୁ, ବିନତା ଏନ୍ତା ହେଇକରି ଯେନ୍ ଥିଲେ କଶ୍ୟପ ଋଷିଙ୍କର 13ଟା କନ୍ୟା, 13ଟା ସ୍ତ୍ରୀକୁ ସେ ବିବାହ କରିଥିଲେ। ହଁ। ତାଙ୍କର ମଧ୍ୟରୁ କଶ୍ୟପ ହଉଛନ୍ ମୋର୍ ବାପା ଦ୍ୱାପର ଯୁଗରେ। ତୁମର ବୁଆ? ହଁ, ହଁ। ଆଗୋ ସମୁଦ୍ର ମନ୍ଥନ ବେଳେ ନୀଳବର୍ଣ୍ଣ ଉପୁଜିଲେ ଗୋ, ନୀଳବର୍ଣ୍ଣ ଉପୁଜିଲେ। କଶ୍ୟପ ହୃଦରେ ଜାଣ ଲାଗିଲା ସେ ନୀଳବର୍ଣ୍ଣ ଗୋ, ଲାଗିଥିଲା ନୀଳବର୍ଣ୍ଣ। ତାଙ୍କର ବ୍ରହ୍ମ ଜନ୍ମ ନନ୍ଦର ବେଟା। ତମେ? ହଁ, ହଁ। ବୁଆ, ଶୁନ ଗୋ, ମାମା କାଁ ବୋଲଛେ, ଶୁନ। ତାଙ୍କର ଔରସରୁ ମୁଇଁ ଜନ୍ମ ହେଇଛେଁ, ତାଙ୍କର ବେଟା, ବସୁଦେବର ବେଟା ମୁଇଁ। ତୁଇ ବସୁଦେବର ପୁଅ? ହଁ, ହଁ। ଆଉ ତୁଇ ତ କହିଥିଲ ଦୁଇଟା, ଦୁଇଟା କେନ୍ ତାର? କିଆ? ଆଗୋ ମୁଇଁ ତ ସତେ ବସୁଦେବର ବେଟା ଗୋ, ଶୁଣ ଦୁତିକା, ଶୁଣ ଦୁତିକା। ଆଗୋ ସମୁଦ୍ର ମନ୍ଥନ ହୋଇଥିଲା ଯେ କାଳେ, ଶିବ ମୂର୍ଚ୍ଛାଗତ ହେଲେ ସେବେଳେ। ବିଷପାନ ଯାକ କଣ୍ଠେ ଲାଗିଲା। ତେଣୁ ନୀଳକଣ୍ଠ ଧାମ ତାଙ୍କ ହୋଇଲା ଗୋ, ନୀଳବର୍ଣ୍ଣ କଶ୍ୟପ ହୃଦେ। ଓହୋ, ସେ ଶିବ ଯେନ୍ ବିଷ ପିଇଥିଲେ ଯେ। ହଁ, ହଁ। କେନ୍ତା ନି ମରିଗଲେ ହେମାନେ? କେନ୍ତି କରି ଶିବ ମରିଛନ୍? ଲାଗିଲା କଶ୍ୟପ ହୃଦେ। ଆରେ କଶ୍ୟପ ବ୍ରହ୍ମରୁ କୃଷ୍ଣ ରୂପେ ଜାତ ମୁଇଁ। ଆରେ କଶ୍ୟପ ବ୍ରହ୍ମରୁ କୃଷ୍ଣ ରୂପେ ଜାତ। ବୁଝାଇ କହୁଛି ଶୁଣୁ ଗୋ ଧନ। ଡେରି ଶ୍ରବଣ ବୁଝାଇ କହୁଛି ଶୁଣୁ ଗୋ ଧନ, ଡେରି ଶ୍ରବଣ। ଦୂତୀ ଗୋ, ଯେତେବେଳେ ସମୁଦ୍ର ମନ୍ଥନ ହେଲା, ସବେ ଯାକ କିଏ ନେଲା ଅମୃତ, କିଏ ନେଲା ରମ୍ଭା, କିଏ ନେଲା ଉର୍ବଶୀ, କିଏ ନେଲା ହସ୍ତୀ, କିଏ ନେଲା ଗଜ, କିଏ ନେଲା ଉଚ୍ଚୈଃଶ୍ରବା, କିଏ ନେଲେ ଲକ୍ଷ୍ମୀ। ଏନ୍ତି କରି 14ଟା ପଦାର୍ଥ ବାହାରିଥିଲା। ହଁ। ଯେତେବେଳେ ଶିବଙ୍କୁ କିଛି ଆର୍ ନାଇଁ ଦେଲେ, ଶିବଙ୍କୁ ଯେତେବେଳେ କିଛି ନାଇଁ ଦେଲେ, ଶିବ ଭଗବାନ ମୁଇଁ ପାରେ ମନ୍ଥନ କରମି ବଇଲେ, ଆର୍ ସମୁଦ୍ରକେ ପୁନରପି ମନ୍ଥନ କରିଥିଲେ। ହଁ, ଯେତେବେଳେ ମନ୍ଥନ କଲେ, ସେ ସମୟରେ କାଁ ହେଇଛେ? ଆଗ ଯାହା ଯାହା ଜନ୍ମିଥିଲା ସବୁ ଘେନି ଗଲେ ଗୋ ସମସ୍ତ ଦେବତା ଗଣ। ଆଗ ସୁର ଅସୁର ମଧ୍ୟରେ ରଣ ଯେ ଲାଗିଲା। ସୁର ଅସୁର ମଧ୍ୟରେ ରଣ ଯେ ଲାଗିଲା। ବିଷ୍ଣୁ ଚକ୍ର ହସ୍ତେ କଲେ ନିଧନ ଗୋ, ରାହୁକୁ ଦେଖ ପୁଣ। ଛଦ୍ମବେଶେ ସେ କଲା ଅମୃତ ଭକ୍ଷଣ ଗୋ, ଦୁନ ଦେଇ କାମନ। ଆଗୋ ତା ଦେଖି ପାର୍ବତୀ ମହାକୋପ କଲେ, ମୋ ପ୍ରାଣନାଥ କି କିଛି ନ ଦେଲ ବୋଇଲେ। ନିମିଷ ମାତ୍ରକେ ଦହିବି ଜଗତ। କାର କୃପା ବଳେ ମିଳେ ଅମୃତ ଯେ କହୁଛି ଗୋ ପ୍ରାଣ ସହି। ଆଗୋ ଶୁଣ ମନ ଦେଇ ମୋର ପରାଣ ସହି। ଅମୃତ ବେଳରେ ଏହି ଗୋ ଶିବ ଭକ୍ଷିଲେ ବିଷ। ତେଣୁ ତାଙ୍କ ନାମ ହେଲା ନୀଳକଣ୍ଠ ଗୋ, ଶିବ ଭକ୍ଷିଲେ ବିଷ। ଦୂତୀ ଗୋ, ସେ କଶ୍ୟପ ଥିଲେ। ସେହି ସମୟରେ ବିଷ ଯେତେବେଳେ ପୁନରପି ସମୁଦ୍ରକୁ ମନ୍ଥନ କରାଗଲା, ଦୁବାରା ଯେତେବେଳେ ମନ୍ଥନ କରାଗଲା, ସେ ସମୟରେ କଶ୍ୟପ ଥିଲେ। ଆର୍ କଶ୍ୟପ ଋଷିଙ୍କର ଔରସରୁ ମୁଇଁ କୃଷ୍ଣ ରୂପେ ଜନ୍ମ, ତେଣୁ ମୋର ନାଁ ମୁଇଁ, ତେଣୁକରି ନୀଳବର୍ଣ୍ଣ ମୋର ଧନ। ଓହୋ, ହେଥିଲାଗି ନିଲିଆ ଅଧା ଅଧା, ହଳଦିଆ ଅଧା, ଗୁଲାପି କଲର ଅଛି। ତମେ ମୋର ପରେ ଚାରଟା ମା ବୁଆ ଗୋ। ତମର ତ? ହଁ। ଏଇଟା 10-12ଟା। ହଁ, ହଁ। ଏ ନାଗୁ ମାମୁ। ଯେ ଗୁଟେ କଥା, ଯେ ତୁମର ପ୍ରଶ୍ନ ଉତ୍ତର ହେଲା କି ନି? ହେଲା ମତେ ଲାଗୁଛି। ହେଲେ ଯୋ ଘାନ ଦବ ମୋର ରାଧା ମାଇ। ମୋର ରାଧା ମାଇ ଘାନ ଦବ ଯୋ। ଇ କାଁ ହେଲା, ଏନ୍ତା କଥାବାର୍ତ୍ତା କହୁଛେ ବୋଲଛେ? ଇ ପିଲାର ଶିଷ୍ଟାଚାର ନାଇଁ ନ, ଜାଣିଛୁ କି ମାମୁ? ମାମୁ ଗୋ, ଇ ପିଲା ସାଙ୍ଗେ ସାଙ୍ଗସାଥି ହେସି ବୋଲେ ମତେ ଗୁଲଗୁଲା ଟିକେ ଲାଗ୍ସି ବଲ ତ। ଆର୍ ତାର୍ ମା କେ ଦେଖସି ଯେ ବୁପୁରେ ନିରୀହ ଲୋକଟା। ଯେ ନାଇଁ ଗଲେ ମତେ ସାଙ୍ଗେ ଡଗରେ ନେସି, ଅନାନିଆ କରସି। ଦୁଇଟା ସାଙ୍ଗେ ହେଇକରି ଯାଏସୁଁ। ବୁଢ଼ା ବୁଢ଼ୀ ତାର୍ ଲେବଲ ଲୋକ କିନି ମୁଇଁ। ଏ ଗୁଲଗୁଲା ସୁଲସୁଲା ମତେ ବାଧି ଯାଉଛେ। ହଁ ଗୋ, ଇଛାନ ବୁଝି ପାରଲ ମୋର ସୁନା। ଇଏ ରାନୀ ଗୋ। ମାମୁ ଗୋ। ମୋର୍ ଧନ ଗୋ। ଏ ମା। ଇଛେନ୍ ବୁଝି ପାରଲି। ଏ ଗୁଲଗୁଲା ସୁଲସୁଲା ମତେ ବାଧି ଯାଉଛେ। ଆ କାଏଁ ବୁଦ୍ଧି ମୁଇଁ ସତେ କର୍ମି, କର୍ମି, କର୍ମି। ରାତିକେ ଭର୍ମି, ଭର୍ମି, ଭର୍ମି। କାହାକେ କେନ୍ କଥା କହେମି? ରାତିକେ ଭର୍ମି, ଭର୍ମି, ଭର୍ମି। କାହାକେ କେନ୍ କଥା କହେମି? ଏ ଗୁଲଗୁଲା ସୁଲସୁଲା ମତେ ବାଧି ଯାଉଛେ, ଗୁଲଗୁଲା ସୁଲସୁଲା ମତେ ବାଧି ଯାଉଛେ। କାଏଁ ବୁଦ୍ଧି ମୁଇଁ ସତେ କର୍ମି, କର୍ମି, କର୍ମି। ରାତିକେ ଭର୍ମି, ଭର୍ମି, ଭର୍ମି। ସକାଲ ପାଲେ ମୁଇଁ କାଏଁ କର୍ମି? ରାତିକେ ଭର୍ମି, ଭର୍ମି, ଭର୍ମି। ଆର୍ ସକାଲ ପାଲେ କାଏଁ କାମ କର୍ମି? ମାମୁଁ ଗୋ, ରାତିଟା ଖାଇ ଦେଖ ତ ଭରମି କରି ପଲେଇ ଆଇଛେ ମୁଇଁ ଇ ପିଲାର କଥା ଶୁନିକରି। ସଖା। ତୋର ମା ବଏଲା ଯେ ମୋର୍ ପୁଅ କେନ୍‌କେ ଯାଇଥିବା, ଟିକେ ଯା ତ ବଏଲା। ହେନ୍ତା ବଏଲେ? ହଁ। ମୁଇଁ କାହିଁ ଗଲେ ମୋର୍ ମା ବୁଆ ନି ଜାନ। ହେନ୍ତା କେ? କେହି ନାଇଁ ଜାନ। ମୋ ମାୟା ଦେବେ ଅଗୋଚର। ହଁ। କାହିଁ ଜାଣିବେ ନର ଛାର। ବଏଲା, ତମର ମାୟା ବଡ଼ ବଡ଼ଟା। ହଁ। ଦିଅ ଗୋ ଗୁଟେ ଖାଇମି। ଯେ ଆନିଦେବ କି ନି? ଯେ ନା ଗୋ ମାମୁଁ, ଏ ଲୁହାର ଘଣା ପଡ଼ି ପିଲା ତୁଇ ହେବୁ ଚିନା, ବେଚୁର ମତ ନାଇଁ ଜାନି ବାବୁ ଗୋ, ସାପଟେ ଧରୁଛୁ ସିନା, ସାପଟେ ଧରୁଛୁ ସିନା। ମାମୁଁ ଗୋ, ବେଚୁର ମନ୍ତ ନାଇଁ ଜାନି, ସାପଟେ ଧରି ଯାଉଛୁ ଦେଖ ତ। ତୋର ପୁଅ ଦେଖ ତ ସାପ ଚାପା। ହଁ, ତୋର ପୁଅ ଯେନ୍ ଖୁଜ୍ ଖୁଜ୍ ହଉଛି ଯେନ୍ ଯେ। ମତେ ସାପ ଚାପବା। ହଁ, ଏ ବେଚୁର ମନ୍ତ ନାଇଁ ଜାନି ସାପକେ ସିନା ଧରି କରି ଅଛେ ବାବୁ ଗୋ। ସାପକେ ଧରୁଛୁ ସିନା, ସାପକେ ଧରୁଛୁ ସିନା। ଆର୍ କେନ୍ କବାର ହେଲେ ମିଲିମିଶି କର୍ମା, ଆର୍ କେନ୍ କବାର ହେଲେ ମିଲିମିଶି କର୍ମା। ମାମୁଁ ଗୋ, ଆର୍ କେନ୍ କବାର କହେବୁ ବଏଲେ ତୋର ମାକେ କହିଯିମି ଯେ ତୋର ପୁଅ ଲାଗି ଟୁକେଲଟେ ଦେଖି ଯିମା ଯେ ବଲମି। ହେନ୍ତା କାଁ? ପିଲା ମା ବୁଆକେ ଜନେକେ ଦେଖ ମେହାଜି ମେହାଜି ହେସି ଯେ। ତୋତେ ଲାଜ ସରମ ନି ଲାଗେ? ମୁଇଁ ମେଝି ମେଝି ନାଇଁ ହେବାର। ଆଉ କାଣା ହଉଛି, ମେସି ମେସି ହଉଛି? ମୁଇଁ କେନ୍ତା ଭାବଟେ ମୋର୍ ରାଧା ସାଙ୍ଗେ ଅଛେ ଜାନିଛ? କାଁ ଭାବ ଅଛେ? କହେମି ଯେ। ବାସି ଦେ ଝାଡ଼ମି, ଝାଡ଼ମି, ଝାଡ଼ମି। ଖଟ ପକେଇ ଦେ କୁଲେ କଲେ ଶୁଇମି। ବାସି ଦେ ଝାଡ଼ମି, ଝାଡ଼ମି, ଝାଡ଼ମି। ଆର୍ ଖଟ ପକେଇ ଦେ କୁଲେ କଲେ ଶୁଇମି। ହଁ। ତୋର ମା, ବୁଆ, ଏଇ ଅଜା ସଭେ ଅଛନ୍। ହଁ। ହେ ତୋର ମାକେ କହତୁ ବେଲେ, ଟୁକେଲ ଗୁଟେ ଦେଖି ଦେ ଗୋ ମା, ଦିନ ମୁଡ ପାଇଲେ ବିହା ହେମି ବଲତେ। ଆମର ସମୟରେ ନାଇଁ ହେବାର ଗୋ। ଆଜକାଲ ପିଲା ଟୁକେଲ ମା ବାପା ହିସାବେ ବିହା ନାଇଁ। କାଁ ହେଲା? ମୋର୍ ପୁଅ ମାନେ ଗାଁ ମୋର୍ ହିସାବେ ପସନ୍ଦ କର ତାହେ। ହଁ, ଲୋଭ ହେଲା ନ ତାହେ। ପଗଲା ପଲାଉ। ତାମିଲନାଡୁ। ଇତାର ସାଙ୍ଗେ ସାଙ୍ଗ ହେଲା ବେଲେ ତୋର ପୁଅ ବରବାଦ ହେଲା ଜାନି। ଏ ଯିବା ତାମିଲନାଡୁ, ଛୁଆ ପିଲା ଦେବା ବାହାର ଆଡୁ। ବେଲେ ତମେ ସବୁ ବାହାର ଆଡୁ ଆଇଛ। ହଁ ଦିଦି, କାମ ଅଛି ତୋର ମା ଯେ। ସଖା, ମୁଇଁ ତ କହୁଛେ ତୋର ପୁଅକେ, ତୁଇ କାହାକେ ମନ ନି କର ରେ, ମତେ ମନ କର ଯେ, ମୁଇଁ ବିହା ହେମି ହେଲେ ବୋଲଛେ। ସଙ୍ଗୀତା। ହଁ, କାଁ ହେଲା ସେ? ତୁମର ଡିସପ୍ଲେ ଗଲା ନା? ମୋର ଡିସପ୍ଲେ କେବେ ଗଲା ରେ? ମୁଇଁ ମେଟାକାନିର ଦୂତୀ ହଉଛେ ବୋଲେ କିନି ଗୋ ମାମୁ। ମେଟାକାନିର ମାଲଟେ ହଉଛେ ରେ, ଦେଖ ପସନ୍ଦ, ଜାନିଛୁ ତ? କିଏ ଯଦି ଗାଁ ଦିନ କହିଦେବା, ଏ ମା, କାଣା କିଟା? ବାରଙ୍ଗପାଲି ବୋଲେ ଜୀବନ ଦେଇଦେମି। ହେନ୍ତା କାଁ? ହଁ, ମା, ମୁଇଁ ପୁରା ଠିକାଦାର କାମ କରୁଛି, ଏ ପଡ଼ାର ସବକୁ କାମ କରେ ନେସି ନା ଗୋ। ଯେ ଆନି ଦେବ କି ନାଇଁ କହ? ନୋ। ନୋ ପ୍ରୋବ୍ଲେମ। ନାଇଁ ଯା, ନାଇଁ ଯା, ମୁଇଁ ନାଇଁ କାମ କରବାର ନା ଆରୁ। ତମେ ମୋର ଦୂତୀ ନୁହେଁ ଗୋ। କାଣା? ଏ ମା, ପ୍ଲିଜ। ପ୍ଲିଜ। ରାତରେ ଗୁଲି ଖିଆ କାଁ ବୋଲୁଛି, ଶୁଣୁଛ ଟିକେ? ପ୍ଲିଜ। ପ୍ଲିଜ? Help me. କାଣା ହେଲ୍ପ ମି? ଇଟା ଆମର ଦୂତୀ ନୁହେଁ। ନାଇଁ, ମୁଇଁ ତମର ଦୂତୀ ନାଇଁ ସେ। ତମେ ଭରମି କରି ଆଇଛ ଆକ୍ଚୁଆଲି। ହଁ। କାହିଁ ଲାଗି? ନନ୍ଦ ରଜାର ପିଲା ତ, ଜାଣା ହେଲେ ଦେବା ବୋଲେ ମୁଇଁ ଦୂତୀ ହେଇକରି ଯାଏସି ଟିକେ ବଏଲର ପଲେଇ ଆଇଛ କାଁ ସେ ତୁମେ। ସଖା ହୋ। ଇଟା ଗୋରପରି ଜଖେଇ ପଲେଇ। ହଁ, ଜଖେଇ। ସଖା, ପଚରାମା ନାଇଁ କାଁ? ଛାଡ଼। ଆଗୋ କହ ସୁନା ତମର ଜନମ ଗୋ। ମାମୁ, ମାମୁ, ମୁଇଁ ଏଠୁ ଯାଉଛେ। ହେଟା ଛାଡ଼ିକରି ନି ହେଇପାରେ। କାଁ ହେଲା? ଆରେ ତୁଇ ଶୁନୁଥା, ମୁଇଁ ଆଲେ ନି କହେମି। ନାଇଁ, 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 ତୁମେ କହୁଥିଲେ ଶ୍ରୀମୁଖ, ଆର୍ ଆମେ କହେଲେ ହାଏ। ହେଟା ନାଇଁ ହେଇପାରେ। ଆଗୋ କହ ସୁନା ତମର ଜନମ ରେ, ପ୍ରାଣ ଧନ ଗୋ, ପ୍ରାଣ ଧନ ଗୋ, ପ୍ରାଣ ଧନ। ହଏ ରେ, ମୁଇଁ ବୁଢ଼ା ବୁଢ଼ୀ ଲୋକ୍, ମୋର୍ ମା ଜନମ କଲା ଯେ ମୁଇଁ କାଣା ଜାନିଛେଁ କେତେ ସମୟରେ ଜନମ କଲା, କେନ୍ତା କରି ଜନମ କଲା? ତୁଇ ସିନା ଜାନବୁ କେନ୍ତା କରି ଜନମ ହେଲା। ପିଲା ଭଗବାନ, ମୁଇଁ ମନୁଷ ଲୋକ୍। ଦେଖ ମୋର୍ ବୁଢ଼ା ଜୁମୁଛେ। ସଖା ହୋ। ସଫରି ଯେ ସେନ ଚଳୁ କଚଳେ ଆର୍ ଆଗ ପଛ ନ ବିଚାରି ଚହଳେ। ମାଛ୍ ଯେନ୍ ଜଡ୍ଡା ମାଛ୍, ଟିକେ ପାନିରେ କେନ୍ତା ମଲମଲାସି, ହେଲେ ତାହାକେ ଲୋକ୍ କାଁ କରସନ୍, ଶୁଖୁଆ ବୋଲସନ୍। ଶୁଖି ଗଲାନ ମୁହଁ। ମୁଇଁ କହି ନାଇଁ ପାରନ୍ ବୋଲି କାଁ ସେ ଶୁଖି ଗୁଆ କାଣା ଗୁରେ ପଚରାବା ଯେ ମୁଇଁ କହି ନାଇଁ ପାରେଁ ବୁଆ। ଗୁଲି ଖକରା କରି ଆନଲେ ମୋର୍ ବୁଢ଼ାକେ ପୁଟେ ପୁଟେ କହୁଛେ, ଏ ଗଡ଼ସୁଆ ସବୁବେଲେ ଶୁଇଲା, ଯେତେବେଲେ ଯାକେ ଗଡ଼ସୁଆ ଶୁଇଲା। ଗୁଟେ କଥା ସଖା। ହଁ। ହେ ପାଡ଼ିକେ ଦେଖ ଥୁଇ ଦେଇଛେ ଆର୍ ମୁଇଁ କୁବିବାରକେ ଯାରେ ପାର୍ ଲଗେ ଗଡ଼ସୁଆ ବୋଲି ଯେ, ନାଇଁ, ମୁଇଁ ନାଇଁ ଯା, ତୁଇ ଯାଇଛୁ ବୋଲେ ମୁଇଁ ତୋର୍ ସାଙ୍ଗେ ସାଙ୍ଗେ ଯିମି ବୋଲେ, ଆଏଲା ଯେ କାଁ କାମ କରୁଛେ? ବୁଢ଼ାକେ ଉଠାରେ କଲ୍ କଲ୍ କରବା। ହେଁ? ଯେ ଘରର୍ ଚାବି ଦେଇକରି ଆଇଛ କି ନି? ଘରର୍ ଚାବି ତାପଲେ ଧରିଛେ। ହେନ୍ତା କାଁ? ହଁ। ଆଗୋ କହ ସୁନା ତୁମର ଜନମ ଗୋ। କହ ସୁନା ତୁମର ଜନମ ରେ, ପ୍ରାଣ ଧନ ଗୋ, ପ୍ରାଣ ଧନ ରେ, ପ୍ରାଣ ଧନ। ସଖା, ଭାଜି ଶାଗ କୁରକୁଟି ଆର୍ ଭିତରେ ଭିତରେ। ପାରେଙ୍ଗା ତ ପାରେଙ୍ଗା, ନାହେଲେ କେବେରେଙ୍ଗା ବୋଲଛି। ହେନ୍ତା କାଁ? ସଖା ହୋ, ପଚରାମା ତାର କେନ୍ତା ବୋଲୁଛେ, ଗର୍ରା ତାଲ ଲେଖାନ ପଡୁଥିବା। କିଏ? ଇଟା ବିପିନ ଜାଲର ଚାଲା ଏ ଗୋ। ଇଟା ବି ଏର୍ରା ଶୁଣେ, ଲଡ଼ବାର ଲାଗି ଷଣ୍ଢ ହେଇଛେ। ଷଣ୍ଢ? ହଁ। ଷଣ୍ଢ କାହିଁକି ହୁକାରେ? ତମେ ଯେନ୍ତା ହୁକରାବ ହେନ୍ତା ଛେରବ, ବୁଢ଼ା ପଟା ଖାଇବା। ନାଇଁ, ନାଇଁ, ଷଣ୍ଢ କାହିଁକି ହୁକାରେ? ଦେଖୁଛୁ, ଟୁନା ଯେନ୍ତା ଖାଉଛେ ହେନ୍ତା ଛେରୁଛେ, ପୟାଡ଼େ ପାଲ ଗଦା ଗଦା। ହେଟା ନାଇଁ ହେଇପାରେ ଗୋ ମୋର୍ ଧନା। ଆଗୋ ସରମଲି, ସରମଲି। ସରମଲି, ସରମଲି। ଇ ଚଟିଆ ହେଇ ପାନ କଟୁଛେ, ଜାନିଛେ କାଏଁ ହସର ଚାଲି। ଇ ଚଟିଆ ମନେ ପାନ କଟୁଛେ, ଜାନିଛ କାଏଁ ହସ ହେନ୍ତା ଚାଲସି। ହେନ୍ତା କରି ଚାଲସି। ହସ ମାନେ କେନ୍ତା ଚାଲସି ଜାନିଛ? ଥୁବୁକ, ଥୁବୁକ, ଥୁବୁକ ଚାଲସି। ହେଟା ହେଇ ନାଇଁ ପାରେ ସଖା। ଇ ଚଟିଆ ହେଇ ପାନ କଟୁଛୁ ଗୋ, ଜାନିଛୁ କାଏଁ ହସର ଚାଲି। ସରମଲି, ସରମଲି। ଦୂତୀ ଗୋ, ମତେ ଇ ଯେନ୍ ପଚରଉଛେଁ କଥାଟା ଭଲ୍ କରି କହେବ ଯେ ଶୁନବେ ଲୋକେ। ବୁଢ଼ା ବୁଢ଼ୀ ଲୋକ୍ କେନେ ଫରଲି ବି ଯିବା। ହେନ୍ତା କାଁ? ଏଟା ନାଇଁ ହେଇପାରେ। ପଲା ଯୋଗେ ଯାସି ଏ କୁକୁରକେ ମୁଇଁ ଏଇଟାରୁ ଥରେ ଆସି ଝାଡ଼ାଟେ ବସି 2 ଘଣ୍ଟା ନେ ପଲାସି। ହେନ୍ତା ନାଇଁ। ଆଗୋ କୁହ ଧନ ତୋହରି ଜନମରେ। ତାପରେ ଜାନମୁ, ଆଠଟା ଦୂତୀ ଅଛନ୍ ଗୋପପୁରେ। ତୁମେ କେନ୍ ଦୂତୀ ଯେ ମୁଇଁ କେନ୍ତା କରି ଜାନମି? ତୁମର ମା ବୁଆ କିଏ? ତୁମର ସ୍ୱାମୀ କିଏ? ତୁମର ପିଲା କେତେଟା? ହେତିଲେ ତୋର ମା ସମ୍ଭଲେଇ ନି ପାରବାରେ। ହେଁ? ଛୁଆ ପିଲା କେନୁ ପାଇଲ? ମୁଇଁ ମୋହନ ମାଝୀ ନୁ ପାଇଲି। ହଁ। ଏଟା ଭଟ୍ଟା। ହଁ, ଏ ଭଟ୍ଟା ଥାନାଟା। ଆଗୋ କହ ସୁନା ତୋହରି ଜନମ ଗୋ। ଏ ସୁନା କହ ସତେ ତୋହରି ଜନମ ରେ। ପ୍ରାଣ ଧନ ଗୋ, ପ୍ରାଣ ଧନ ରେ, ପ୍ରାଣ ଧନ। ଆଗୋ କିଏ ତୋର ମାତା ପିତା? ହେଟା ନାଇଁ ହେଇପାରେ। ଆଗୋ କାହା ଗର୍ଭରୁ ସମ୍ଭୂତା ଗୋ, କାହା ଗର୍ଭରୁ ସମ୍ଭୂତା? ଜନ୍ମ କେନ୍ ଜାଗାରେ ହେଇଥିଲେ? ତମର ମା ନା କାଏଁ ନା? ହଁ। ହେଟା ନାଇଁ ହେଇପାରେ, ଡୁପ୍ଲିକେଟ ସାର୍ଟିଫିକେଟ ନାଇଁ ଚଲେ। ହଁ। ଆରୁ ଆମର କଂସରକେ ସବୁଦିନ ଡେଲି ଭୋଟ ଦେଇ ଆନି। ହେଟା ନାଇଁ ହେଇପାରେ ଗୋ, ହେଟା ନାଇଁ ହେଇପାରେ। ଆଗୋ କିଏ ତୁମର ମାତା ପିତା? କାହା ଗର୍ଭରୁ ସମ୍ଭୂତା ଗୋ, କାହା ଗର୍ଭରୁ ସମ୍ଭୂତା? ଏ କଥା ବୁଝାଇ ଦେବ ଧନ, ଏ କଥା ବୁଝାଇ ଦେବ ଧନ ଗୋ, ପ୍ରାଣ ଧନ ରେ, ପ୍ରାଣ ଧନ ଗୋ, ପ୍ରାଣ ଧନ। ଦୂତୀ ଗୋ। ମୁଇଁ ଯଦି କହିଦେମି, ପଲାବି ଘରକେ ଏକା। କାଁ ହେଲା ଯେ ମୋର୍ ମାଇ, ଆମେ କାମ କରେ କରମୁ ତ। ସେ କାମ ଲାଗି ଡାକିଛୁ ଆମେ। ଇଟା କହିଦେବ ବୋଲେ, ବାବୁ, ତମର କାମ କରମି ବଏଲ। ଫେର୍ ନାଇଁ ବଏଲ, ଆମେ ନାଇଁ ତମକୁ ଆର୍ ବିଶ୍ୱାସ ନାଇଁ କଲୁ, ସେଥିର୍ ଲାଗି ବୋଲି ପଚରେଇବୁ। ଓ, ସେଥିର୍ ଲାଗି ମତେ ଅପରେସନ କଲ ତାର ମାନେ। ହଁ, ହଁ। ଆଗୋ କିଏ ତୋର ସ୍ୱାମୀ ଦେବତା? ମୋର୍ ସ୍ୱାମୀ ଉଠଲା ନ। ହେନ୍ତା କାଁ? ଶୁଇ ପାରୁଥିଲା। ଆର୍ କେତେଟା ପାଇଛ ବେଟା ଗୋ, କେତେଟା ପାଇଛ ବେଟା? କେତେଟା ଛୁଆ ପିଲା ବୋଲଛ? ହଁ, ହଁ। ଓହୋ, ସେ ଛୁଆ ପିଲାର କଥା। ହଁ, ହଁ। ତୋର ମା ସିନେ ଯାହା ଜନମ କରିତେଲ ଗଲା, ତୋର ମାମୁ ମାରତେଲ ଗଲା। ଯାହା ଜନମ କରିତେଲ ମାରତେଲ ଗଲା। ମୁଇଁ କେନ୍ ଷଣ୍ଢ ଦୁଇଟା ଜନମ କରିତେ ସବୁବେଲେ ବୁଲୁଛନ୍। ହେନ୍ତା କାଁ? ହଁ। ଏ ଦୁହିଟାକେ ବହିଛ। ହାଁ? ଦୁହିଟାକେ ବହିଛ। ଦୁହିଟାକେ ଛାଡ଼ିଛେଁ। ଦୂତୀ ଗୋ, କିଏ ତୋର, କିଏ ଗେରସ୍ତ ଦେବତା? ଆର୍ ପାଇଛ ତୁଇ କେତେ ବେଟା ଗୋ, ଜନମ ତୋର କେତେ ବେଟା? ଆର୍ କେଉଁ ଗ୍ରାମେ ହୋଇଛ ଜନମ? ଆର୍ କେଉଁ ଗ୍ରାମେ ହୋଇଛ ଜନମ ଗୋ? ପ୍ରାଣ ଧନ ରେ, ପ୍ରାଣ ଧନ ଗୋ, ପ୍ରାଣ ଧନ। କେନ୍ତା ଆଗଲି ଗୋଟେ ପେଲେଇ ଦେଇଛେ, ଆର୍ କହୁଛେ, ପ୍ରାଣ ଧନ ରେ, ପ୍ରାଣ ଧନ। ଆଗୋ, ଦଣ୍ଡିବା ଶକ୍ତି ଯାର ଥାଇ। ହଁ ତ, ଧନ ବୋଲବୁ ଯେ ମତେ ଚୁରାବେ ଲୋ, ସୁନା ବୋଲବୁ ଯେ ମୋର ଆଙ୍ଗୁଠି କାଟି ଟିକେ ନେବେ। ମାଲି ବନବେ ଯେ ମତେ ଚୁରେଇ କରି ନେବେ, ମୁଇଁ କିଛି ନାଇଁ ହୋ, ତୋର ମାଲି ହେମି, ତୋର ବ୍ୟାଗ କେ ଯେନ୍ତା କାଟବେ। ଗୁଟେ କଥା ତମେ ବୁଝି ନାଇଁ ପାରବାର। କାଣା? ଭାଗବତର ଗ୍ରନ୍ଥରେ ଗୁଟେ ପଦ ଲେଖା ଅଛି। ତୋର ପୁଅ କେତେ ଆଜ୍ଞା, ହେଥିର୍ ଲାଗି ମତେ ଧନ, ମାଲି, ରୂପା, ସୁନା ବୋଲୁଛି। ଗୁଟେ କଥା କୁ ସୁନା, ଗୁଟେ କଥା ଦେଖ। ଭାଗବତ ଗ୍ରନ୍ଥରେ ଜଗନ୍ନାଥ ଦାସ ସରଳ ଓଡ଼ିଆ ଭାଷାରେ ଗୁଟେ ପଦେ ଲେଖିଛନ୍। ଜଗନ୍ନାଥର କଥା ନାଇଁ କହବ। ଗୁଟେ ଧାଡ଼ି ଲେଖିଛନ୍ ଗୋ। ଦଣ୍ଡିବା ଶକ୍ତି ଯାର ଥାଇ, ସେ ପୁଣି କ୍ଷମା ଆଚରଇ। ମୁଇଁ ତମକୁ ରାଗ ହେଇଥିଲି ସିନେ, କିନ୍ତୁ ମୋର ମନ ଭିତରେ ତୁମେ ସବୁବେଲେ ଅଛ। ନାଇଁ ଗୋ, ସେଥିର୍ ଲାଗି। ଆରେ ସେ ପହ୍ଲା ରହିଲି ପଚାଟା। ଆସମୀର ପଚାରେ ପ୍ରଶ୍ନରେ, ସମୀର ପଚାରେ ପ୍ରଶ୍ନ ଗୋ, ପ୍ରାଣଧନ ଗୋ, ପ୍ରାଣଧନ ରେ, ପ୍ରାଣଧନ। ଇ କଥାଟା ଯଦି କହିଦେବ, ବେଲେ ମୁଇଁ ଜାନମି ତୁତି ବୋଲି। ନାହେଲେ ନାଇଁ ଜାନେ। ନାହେଲେ ନାଇଁ ଜାନେ। ଆର୍ ତୁମେ ଜାଣା ମାଗବ କି ନି? ଦେବାଟା ସିଓର ପୁରା। ତମେ ଦେବ? ହଁ, ହଁ। ଆର୍ ମୁଇଁ ନେମି? ହଁ, ହଁ। ଦେଖ, ତୋର ପୁଅ ଧାନ ଚୋଇ ଚୁରେଇ କରି ବାଧ୍ୟ ଦେମା। ସତେ କେଁ? ହଁ, ହଁ। କହିଦେମା ମାମୁ, ଇ ପିଲା ବୁଝାଟା କହ। ଶୁଣ ଶୁଣ କଲା କାହ୍ନୁ ଦେଇ କରି ମନ, ଦେଇ କରି ମନ ଗୋ ସୁନା, ଦେଇ କରି ମନ ଗୋ, ଦେଇ କରି ମନ। ଶୁଣ ଶୁଣ କଲା କାହ୍ନୁ ଦେଇ କରି ମନ, ଦେଇ କରି ମନ ଗୋ ସୁନା, ଦେଇ କରି ମନ ଗୋ, ଦେଇ କରି ମନ। ବାବୁ ଗୋ। ହଁ, ହଁ। ତମର ମନ ଧ୍ୟାନ ଦେଇକି ଶୁଣ ଗୋ ସୁନା। ହଁ, ହଁ। ହିଙ୍ଗୁଳା ଗ୍ରାମରେ ଧନ ହେଲି ଯେ ଜନମ, ହେଲି ଯେ ଜନମ ଗୋ ସୁନା, ହେଲି ଯେ ଜନମ ଗୋ, ହେଲି ଯେ ଜନମ। ହିଙ୍ଗୁଳା ଗ୍ରାମରେ ଜନ୍ମ ମୋର ସେଠାରେ। ହଁ, ହଁ, ହଁ। ଆର୍ କାଣା ଜାନଛ ବାବୁ? କହ, କହ। ଶାରଦା ମୋହର ମାତା, ବିଶୁକ ମୋର ପିତା। ମାମୁ, ଶାରଦା ମୋହର ମାତା, ବିଶୁକ ମୋର ପିତା। ଆମର ମୁନସର ନା କେନ୍ତା କରି କହେମି? କାଁ ହେବା ବସ? କିଛି ନା। ଇ ଗାଁ ମାନଲେ ମତେ କାଁ ବୋଲବେ ମାମୁ? ଭାରି ଲାଜୁଛେ। ଯେ, ଶୁଣ ତ, ମଛେ କରି କହେଲେ ଚଲବା? ମଛେ କରି କହେଲେ ଚଲବା? ହେଟା ହେନ୍ତି ହେସି କାଁ ଗୋ? ମୋର ମୁନସର ଆମେ ମଛେ କରି କହେସି। ଆଧାର କାର୍ଡରେ ଯେନ୍ଟା ଅଛେ ହେଟା କହ। 3 କୁଡ଼ି 10 ପଥର ଫଟା। ହେଟା ନାଇଁ ହେଇପାରେ, ହେ ଶତ୍ରୁଘ୍ନ ନାଇଁ ହୁଏ। କହେଲି ବୋଲିକିରି ହଲୁଛେ ଟିକେ ଟିକେ ଜାନିଥ। ହଁ, ହଁ। ରେଶମି ହଉଛେ ନା କହୁଛୁ, ଯାଇଛେ କି ବୋଲଛୁ। ହେନ୍ତା କାଁ? ହଏ। 3 କୁଡ଼ି ସରି ନି ପାରଲ। ତିନଟା 20 କେତେ ହେସି? 60 ହେସି। 10 ମିଶଲେ? 70 ହେସି। ଆର୍ ସେନ ପଥର ପିସନ ଘନ? ହଏ ଗୋ, ଶତ୍ରୁଘ୍ନ। ହଁ। ହେଟା ନାଇଁ ହେଇପାରେ, ହେଟା ନାଇଁ। ହେନ୍ତା କେଁ? ହେଟା ଏଇ ତାକର ସ୍ତ୍ରୀ ଯଦି ଆଇଛଛ ତମେ, ହଁ, ବୋଲେ ତମେ ପଲ ତେବେ। ହେନ୍ତା କେଁ? ଭୈରବ ମୋହର ପତି, ଶୁଣ ଶ୍ୟାମ ଘନ, ତାଙ୍କ ଅଂଶୁ ଦୁଇ ପୁତ୍ର, କଲି ଯେ ଜନମ ଗୋ, କଲି ଯେ ଜନମ। ତାଙ୍କରି ନାମ। ଯେନ୍ ଛଅ ଯୁଡ଼େ ପାଇଲା କେନ୍ ଆଡୁ? ହେଟା କେଁ? କହେମି। ଲାଜେ ନାଇଁ ହୁଅ ତ? ନାଇଁ, ନାଇଁ। ଲାଜେ ହେବେ, ତାକର ମା ବସିଛନ୍ ଯେ। ନାଇଁ, ନାଇଁ, ନାଇଁ। ହାଁ? କେନ୍ ଆଡୁ ପାଇଲା ସେ? ଉଦ୍ଧବ ଖୋଲକାର ଯେ ତାଙ୍କରି ସନ୍ତାନ, ତାଙ୍କରି ସନ୍ତାନ ଗୋ ମାମୁଁ, କଲି ଯେ ଜନମ ଗୋ, କଲି ଯେ ଜନମ। ହଁ, ହଁ। ତୁଇ କେବେ ତୁଇ କାଗ ବଦଲ କରିଥିଲୁ? ନାଇଁ, ନାଇଁ, ମୁଇଁ ହେଟା ମିଛ୍ କଥା କହୁଛନ୍। ମିଛ୍ କଥା କହୁଛେ? ମିଛ୍ କଥା ନାଇଁ କହୁଛ କାଁ ଗୋ? By mistake. By mistake. ଆଗୋ, ଶୁନ। ରାତ। ହଁ। ତମର ମାଇ ଯେତେବେଲେ ଖେଲୁଥିଲା ଆମେ। ହଁ, ହଁ। ଆଗ ବାବୁ ଆସବା ବୋଇଲେ ଯେ ତମେ ଭୁଲି ଯାଇଥିଲ ସେ କଥାକେ। ହଁ, ହଁ। ମୁଇଁ ବୋଇଲି, ଆଗୋ ପିଲା, ତମର ମାଇ ଘରେ କହିଛନ୍ ଚାଲ ଯିମା ବୋଇଲେ ଯେ ତମେ କାଁ ବୋଇଲ? ଚାଲ ସେ ଯିମା ବୋଇଲ। ମୁଇଁ ବୋଇଲି, ଚାଲ ଯିମା। ମୋର ଶାଢ଼ୀ ଶାୟା ବ୍ଲାଉଜ କିଛି ନାଇଁ ନ, ଦେଖ ସିନେ ମୁଇଁ କେନ୍ତା କରି ଯିମି ବୋଇଲି। ଯେ ତାକର ମାଇର ସାମାନ ସବୁ ରଖିଥିଲେ ଗୋ ମାମୁଁ। ଯେ ମତେ ପିନ୍ଧେଇ ଦେଲେ, ପିନ୍ଧେଇ ଦେଲେ ବୋଇଲେ ପୁରା କେତେ କେତେ ସୁନ୍ଦର ଦିଶିଲି। ଯେ ଘୋର ଜଙ୍ଗଲ ଗୁଟେ ପଡଲା ବୋଲଛୁ। ପିଲାର ମନ ଟୁକ୍ ଟୁକ୍, ଟୁକ୍ ଟୁକ୍, ଟୁକ୍ ଟୁକ୍ କଲା। ହଁ। ହେ କଥା ନାଇଁ ହେଇ ଗୋ ସୁନା। ଗୋ ମାମୁଁ। ଶୁନ, ଶୁନ। ସେ ଜାଗାରେ ସୁନ୍ଦର, କାଣା ହେଲା ଜାଣିଛ? ସୁନ୍ଦର କଥାଟେ ଶୁନ ଗୋ, ପଚରେଇଛ ତୁମେ, ବଢିଆ କଥାଟେ। ଯେନ୍ଟା କି ନାଇଁ ବାହାରି, ଆଜି ଉର୍ମିଳା ଦୂତୀ ଭିଏସ୍ ନେପାଳ କୃଷ୍ଣର କେନ୍ତା ସୁନ୍ଦର କାହାଣୀଟେ ସଖା, ଦେଖ ଶୁଣ। ଭାଗବତ ଗ୍ରନ୍ଥରେ ଏବଂ ବ୍ରଜବିହାରରେ ଗୋଟେ ପଦ ଲେଖା ଅଛି। ଯାହାର ନାମଟି ଅଚ୍ୟୁତ, ତାହାର ନାହିଁ ବ୍ରହ୍ମଚ୍ୟୁତ। ଯାହାର ନାମଟି ଅଚ୍ୟୁତ, ତାହାର ନାହିଁ ବ୍ରହ୍ମଚ୍ୟୁତ। ଯେ ନା ଗୋ ମାମୁଁ, ତାପରେ ଯାହାର ନାଁ ଅଚ୍ୟୁତ ଅଛେ, ତାଙ୍କର ବ୍ରହ୍ମ କେବେ କ୍ଷରିତ ନାଇଁ ହୁଏ। କ୍ଷତି ନାଇଁ କରି ବୋଲିକରି ହେଥିର୍ ଲାଗି ହେନ୍ତା କର। ହେନ୍ତା ନାଇଁ ମୁଇଁ ଯେତେବେଲେ ଗୋ ମାମୁଁ ମନା କରୁଥାଏଁ, ପିଲାକେ ଦେଖ ଗୋ, ମୋର୍ ସାଙ୍ଗେ ମିଲାମିଶା କଲା ମାତ୍ରକେ ଜନମ ହେବା ପିଲାଟେ କହିଲି। ପିଲା ତ ନାଇଁ ତ ମାନଲା। ଜବରଦସ୍ତ, ଜାଣିଛୁ କି ନାଇଁ? ତାପରେ ଉଦ୍ଧବ ହେଲା ଜନମ ସେଠାନୁ। ଉଦ୍ଧବକେ କେନକେ ପଠେଇଦେଲେ ଜାଣିଛ? 12 ବରଷ ତକ୍ ଉଦ୍ଧବ ଯାଇକରି ସେ ପବନ ଦେବତା ପାଖରେ ଥିଲା। 12 ବରଷ ଯେତେବେଲେ ପୁରି ଗଲା, ଯେତେବେଲେ ଆସଲା, ଗାଁକେ ଯେତେବେଲେ ଆସଲା ଗୋ, ଲୋକ୍ ଜାନବେ ବୋଲି ମତେ ମୋର୍ ଇଜ୍ଜତ ମହତ ପଲେଇ ଯିବା ବୋଇଲେ, ଆର୍ କାଁ ବୋଇଲେ ଇ ପିଲା, ଇଟା ମୋର୍ ସଖା, ଇଟା ମୋର୍ ଜୀବନ ସାଥୀ ଏ ବୋଲଛନ୍। ଶୁଣ ଶୁଣ ଶ୍ୟାମ ଘନ ଦେଇ କରି ମନ, ଯାହା ପଚାରିଥିଲ ଗୋ କହିଲି ବହନ ଗୋ, କହିଲି ବହନ। ବକ୍ସିରା, ବକ୍ସିରା ରେ। ବାବୁ ଗୋ। ହଁ, ହଁ। ଆର୍ ଗୁଟେ କଥା ଗୋ ଧନ। କହ, କହ। ଦେଖ, ମୁଇଁ ମୋର୍ କଥା ମାନବ ବୋଇଲେ ଭଲ୍ ରାସ୍ତାରେ ଯିବ। ତମର୍ ମା ବି ଧାନ୍ ଚଉଲ୍ ଯାହା ହେବା ଇ ବର୍ଷଟା ବିକି ଦେବେ ଆର୍ ବିହା ଭଙ୍ଗା କରବା। ନାଇଁ, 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 ନାଇଁ। ନାଇଁ, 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 ବୋଇଲେ ନାଇଁ ହୁଏ। ନାଇଁ ଗୋ। ଫିରି ଯା ରେ ଫୁରସିଆ ମୋର୍ କଲା ଭମର, ନଗରରେ କଲା ଭମର। ଫିରି ଯିବାର୍ ଲାଗି ନାଇଁ ଆସି ଗୋ ସୁନା। ଆର୍ ଫୁଲକେ ଦେଖି, ସେ ଫୁଲକେ ଦେଖି ଲୋଭେ ମରୁଛୁ ମା, ନାଇଁ ଲାଗେ ଡର। ବିଲକୁଲ ନାଇଁ ଡରୁ। ଏ ଭମର ବସିଛେ। ଏ, ଟାଇମ ଡାଉନ କର। ହାଁ? ଦରବାର ଲାଗୁନି ସେ। ମାମୁଁ ଗୋ, ଗୁଟେ ଭମର ବସିଛେ, ତମକେ କେନ୍ତା ବସାବା? ମୁଇଁ? ହଁ। ତାକର ଖାତା କଲମ ନାଇଁ। ଏ, ପିଲାଟା ମୋରଟା ଛାନେଇ ଅଛ। ତମରଟା? ତୋରଟା ବି ଅଛି? ବାତି କାଁ ଫୁଲ କିରେ? ବାଡ଼ି। ଓହୋ। ହେନ୍ତା କେଁ? ଫିରି ଯା ରେ ଫୁରସିଆ ମୋର୍ କଲା ଭମର, ନଗରରେ କଲା ଭମର। ଆ ଫୁଲକେ ଦେଖି, ଫୁଲକେ ଦେଖି ମା ଲୋଭେ ନାଇଁ ମର। ଫୁଲକେ ଦେଖି, ଫୁଲକେ ଦେଖି ମା ଲୋଭେ ନାଇଁ ମର। ହଁ, ହଁ। ଏ ବଗିଚାନ କେତେ କେତେ ଫୁଲ ମାନେ, ହଁ। କେଡେ କେଡେ ଋଷି ମାନେ ପଲେଇ ଗଲେ ନ। ହଁ। ଆଉ ତମେ କା ଋଷି ଋଷି ଦେଇ ପଲେଇଛ ତମେ? ଆମେ ଜଟ କାଟି କରି ଯିମୁ ହେ ଭିତରେ। ତୁଇ କା ଋଷି ରେ? ମୁଇଁ ଗେଁରକେ ବୁଲା ଋଷି। ମାମା ଗୋ। ହେନ୍ତା କେଁ? ମଲି ମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତିରେ। ମଲି ମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତିରେ। କେଉଁ ଫୁଲରେ ଆଦର ମୋର କହଲେ କଲ ଭମର। କାଣା? ସେ ଫୁଲଟା ଯେନ୍ ଦିଶୁଛେ। ହେ, ତୁଲସୀ ଗଛ ପାଖେ ଯେନ୍ ଅଛେ? ହଁ ଗୋ। ସତରେ ବାସ୍ ଭଗେଇ ଭଗେଇ ଯାଉଛେ ରେ। ହଁ, ହଁ। ଫୁଲ ଦେଖ। ମାମୁ ଗୋ। ପୁରା କିନି ଦିବାଲ ଫଟେଇ ସେ ଫୁଲ ନା ହଉଛେ ବାସ୍ନା। ଇ ଚନ୍ଦ୍ର ସୂର୍ଯ୍ୟ ବି ଭୟ କରୁଛନ୍ ତାର ତେଜରେ। ଏତେ ଦିନ ତ? ହଁ। ଏତେ ଦିନ ପଲେ ଦେଖୁଥିବୁ ଚୁହି ଦେବା ଘାକି। ହେନ୍ତା କା? ହଁ। ମାମୁ ଗୋ, ମଲି ମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତିରେ। କେଉଁ ଫୁଲରେ ଆଦର ମୋର କହରେ କଲ ଭମର। କେଉଁ ଫୁଲରେ ଆଦର ମୋର କହ, କହ, କହରେ କଲ ଭମର। ଆରେ ଫୁଲକେ ଦେଖି, ମାମୁ ଗୋ, ତାର ମା କେ ଦେଖ କେନ୍ତା ମୁଇଁ ଖାଇଲା ହେଲେ କି ନି, ପରସନା ଝାଡ଼ମି ବୋଲୁଛେ। ତତେ ଦେଖୁ ତମେ ଦବା ନ ବାନ୍ଧି କେ ଦେ। ହଁ, ହଁ, ଯେନ୍ ହସୁଛୁ ଯେ। କେଉଁ ଫୁଲରେ ଆଦର ମୋର କହରେ କଲ ଭମର। ଫୁଲକେ ଦେଖି, ଫୁଲକେ ଦେଖି ମନ ଲୁଭେନେ ମୋର। ସେ ଫୁଲକେ ଦେଖି, ଫୁଲକେ ଦେଖି ମନ ଲୁଭେନେ ମୋର। ଯେ ଆଗୋ, ଦୂତୀ ଗୋ, କେନ୍ ଫୁଲକେ ବୋଲୁଛ ଯେ? କେନ୍ ଆର୍ ଫୁଲ? ତମର ମାସକ ସେ ଫୁଲ ଥରେ ଫୁଟସି ନା ରେ ସଖା। ଫୁଲ ଫୁଟିଛି ରେ ମାଧୁରୀ କୁଞ୍ଜ ବନେ। ବରା ହେଇଯିବୁ, ବରା ହେଇଯିବୁ। ମତେ ପାଗଲ ଲାଗି ଯାଉଛେ। ସୁନା ଗୋ, ଫୁଲ ଫୁଟିଛି ରେ ମାଧୁରୀ ବୃନ୍ଦାବନେ। ସେ ଫୁଲରେ ଭ୍ରମର ମୁଇଁ ନଟ ନାଗର। ସେ ଫୁଲରେ ଭ୍ରମର ମୁଇଁ ନଟ ନାଗର। ଚୁମିମି ଦିନେ ନେ ଦିନେ, ଚୁମିମି ଦିନେ ନେ ଦିନେ। ଫୁଲ ଫୁଟିଛି ରେ ମାଧୁରୀ କୁଞ୍ଜ ବନେ। ଦୂତୀ ଗୋ, ସେ ମାଧୁରୀ କୁଞ୍ଜ ବନରେ ସେ ଫୁଲଟା ଫୁଟିଛେ, ଘା ତୁଲି ଆନିଦେବ ଗୋ। ଯେ ତମକେ ଲାଜ ସରମ ନି ଲାଗବା? କାଁ ହେଲା ଯେ ଲାଜ ସରମ ଲାଗବା? ହାଁ? କାଁ ହେଲା? ତୋର ମା ତ ପୁଷ୍ପା ହେଲେ ମୁଇଁ ବିହା ବନ୍ଧା କରମି ବୋଲଛେ। ହଁ। ତୁଇ କାଁ ହେଲା ଏ ଭାତ ଡକା ଡକୁଛୁ କହ ତ? ତୁମେ ନାଇଁ ବୁଝି ପାରଲ ଗୋ ସୁନା। ମାମୁ ଗୋ। କାର ସାଙ୍ଗେ ପଳେଇଗଲେ କେନ୍ତା କରବ? ହାଁ? କାର ସାଙ୍ଗେ ହଁ। ଫୁଲ୍ ମାନେ ବି ପଲାସନ୍। ଆଜକାଲ ଗ୍ୟାରେଣ୍ଟି ନାଇଁ, ଆଜକାଲ ଫୁଲ୍‌କେ ବିଶ୍ୱାସ ନାଇଁ। ବା, କାଁ ଫୁଲ୍ ଯେ ପଲେଇ ଯାଉଛନ୍ତି? ଆଜକାଲ ଫୁଲ୍‌କେ ବିଶ୍ୱାସ ନାଇଁ। ହାଁ? ଗୁଟେ କଥା ଜାନିଛ? କାଣା? ହେ ଫୁଲ୍‌କେ ଦେଇଛେ ଦେଖି। ତୁଇ? ହଁ। ତୋର ପୁଅ ଦେଖେ, ଫୁଲ୍‌କେ ଦେଖିଛେ ମରବା। ହେ ଫୁଲ୍‌କେ ଦେଇଛେ ଦେଖି ଗୋ ଦୂତୀ। ତୋର ମା ହଁ ବୋଲୁଛେ, ମୋର୍ ପୁଅ ଦେଖିଛେ ବୋଲେ ଆନବା ବୋଲୁଛେ। ନାଇଁ ହେବାରଟା କି ଗୋ ଦୂତୀ, ନାଇଁ ହେବାରଟା କି? ହେ ଫୁଲ୍‌କେ ଦେଇଛେ ଦେଖି, ହେ ଫୁଲ୍‌କେ ଦେଇଛେ ଦେଖି ଗୋ ଦୂତୀ। ନାଇଁ ହେବାରଟା କି ଗୋ ସୁନା, ନାଇଁ ହେବାରଟା କି? କହେତା ବୋଇଲେ ସତେ ପାସେ ପାସେ ଥିତି, କହେତା ବୋଲତା ବୋଇଲେ ପାସେ ପାସେ ଥିତି। ହଇରେ ଗାଡ଼ସର୍ ପୁଅ। ହଁ, ହଁ। ହେ ଫୁଲ୍‌କେ ଯେନ୍ ଲୁଭେ ହଉଛୁ, ହଁ। ମୁଇଁ ତୋର୍ ପାଖେ ପାଖେ ଅଛେ, ମତେ ଦିଆ ହରେ ବୋଲେ, ଦେଭେ ନି ଦେଖ ମନ୍ ଜାନୁଛୁ। ସଲା। କାଁ ବୋଲୁଛନ୍ ଶୁନ। ତୁଇ ଯେନ୍ ଫୁଲ୍‌କେ ବାଛେ ଯେ ହେ ଫୁଲ୍ ତ ବେଦରି ଯାଉଛେ। ହେନ୍ତା କାଁ? ମୁଇଁ ତ ଛାଟ ଛାଟ ଅଛେ ନା ଗୋ। ନାଇଁ ଗୋ। ହାଁ? ଦେଖ ନ, ମୋର୍ ଦୁକାନ ସବୁବେଲେ ଚଲୁଛେ, ଇତାର୍ ଲାଗି ବନ୍ଦ ହେଇଛେ। ହେଟା ନାଇଁ ହେଇପାରେ ଧନ। ଆଗୋ ଯାହା ବୋଲତେ ବୋଲତା ପାସେ ପାସେ ଥିତି। ଆଚ୍ଛା, ହଏ ଗୋ, ମତେ ପସନ୍ଦ ନି ନ। ତୋର୍ ମାର୍ ପସନ୍ଦ କଲେ ମୁଇଁ ଜବରଦସ୍ତ ଯିମି ତମର୍ ଘରକେ। ଠିକ୍ ହେ? ହଁ, ବନେ ବେବଲ ଅଛେ, ଜନା ପଡୁଛେ। ଦୂତୀ ଗୋ, ଆରେ କହେତା ବୋଲତା ବୋଇଲେ ପାଖେ ପାଖେ ଥିତି। ସାଙ୍ଗେ ଧରି କରି ହନିମୁନ ଯାଏତି, ମୁଇଁ ହନିମୁନ ଯାଏତି। ଏ ମାମୁ, ହଗମି ବୋଲଛେ କାଏଁ? ହନିମୁନ। ମୁଇଁ ଯେ ହଗମି ବୋଇଲା ଯେ ଯା ହେଲେ ବୋଲୁଥିଲି। କାଲି କାଁ ହେଇଥିଲା ଜାନିଛ ଗୋ? ଆମେ ଇଂଲିଶ ନି ପଢିକିନି ନା ଗୋ। ଟିକେ ଖାଲି ଗୋ। ତାର ସାଙ୍ଗେ ସେଲଫି ଟିକେ ହେତି। ଆ, ବୁଢ଼ୀ ହେବୁ ମୋର୍ ଭିତର କେ। ହଁ। ତୋର୍ ମା ଦେଖିକରି ଦେଖୁଛୁ, ଖଲଖଲେଇ ଯାଉଛେ, ମୋର୍ ଭିତରେ ବୁଡ଼ବୁଡ଼ି ହେଇ କହୁଛି ଖାଲି। ଏ ତାର ସାଙ୍ଗେ ସେଲଫି ଟିକେ ହେତି ଗୋ ସୁନା। ନାଇଁ ହେବାରଟା କି ଗୋ ରାନୀ, ନାଇଁ ହେବାରଟା କି? କାଣା କେ ଦମ୍ ଧରବାର, 3 ଦିନ, 4 ଦିନ, ଆଜ୍ 6 ଦିନ ହେଲାନ। ଏ ନାତକେ ଯିବ ପେନ୍ ପିଟି ପିଟି କାନ୍ଦି ଦବ। ତୋର ପେଟ୍ ହେ, 7 ଦିନ ହେଲାନ ଦେଖୁଛେଁ ଯେ। ଯେନ୍ ବାନ୍ତି କରୁଛ, ବାନ୍ତି ନି କଲେ ପେଟ୍ ଥଣ୍ଡା ହେଇଯାଏ। ହେନ୍ତା କାଁ? ସଖା ହୋ, ଆଗୋ କାଁ ସାବୁନ ସେ ମାଖୁଛେ ଧନ ଗୋ। କହରି ଯା ଚଉଭୁବନ, ବାସନା ତାର ଚଉଭୁବନ। ଏ, ଏ, ରହିଯା, ଶୁଣ, ସୁଦାମ କେ ଦେଖ, ସୁଦାମ କେ ଦେଖ, ସୁଦାମ କେ ଦେଖ। ଆଗୋ ମା, ସୁଦାମ କେ ଦେଖ। ଦୂତୀ ଗୋ। ଇଟା ସାଙ୍ଗେ ତ। ହଁ, ନାଇଁ ଗୋ। ମୋର୍ କଥା ଶୁନ। କାଏଁ ସାବୁନ ସେମାନେ ମାଖସନ୍ ବି ଯେ? କାଏଁ ସାବୁନ? ପୁରା ସବୁଆଡ଼େ କହରି ମହକି ଯାଏସି। ହେଟା ସେ ଗୋଲ ସାବୁନ ମାଖୁଥିବା, କାଏଁ ସାବୁନ ମାଖୁଥିବା? ଗୋଲ ସାବୁନ? ହଁ। ନଥ ପିନ୍ଧି ଦେଲା, ନଥ ପିନ୍ଧି ଦେଲା ଠାରିଟେ। ଠାଲା ବେଲକେ ଥିଲି ତାର ପାସେ ଗୋ, ମୁଲ କରି ହସି ହସିଟେ। ମୁଲ କରି ହସି ସେ ଦେଲା, ଦେଖି ମତେ ଇଶାରା କଲା, ସେତେବେଲୁ ଟାକି ନାଇଁ ହେଲା। କାର ଘରର ବାଲି ଆନି ଦେ ଛଏଲି ଗୋ, ଆନି ଦେ ଛଏଲି ଗୋ, ଆନି ଦେ ଛଏଲି। ତାର ମାନେ କେତେ ଅଲଝଟ ନି, ମନ କେତେ ଅଲଝଟ ଦେଖ। ତମନ ମୋର ବିଶ୍ୱାସ ଅଛେ ଗୋ। ତମନ ମୋର ବିଶ୍ୱାସ ଅଛେ। ମୁଇଁ ଯେ ଗୁଟେ କଥା ବତାମି, ମାନବୁ? ହଁ, ହଁ। ଦୁଲିଆ ସାଙ୍ଗେ ଦୁହିଟା କିନି, ହଁ। ଯଦି ପେଟ ଗରମ ହେଇଛେ ବେଲେ ଗାଲକା ମାନେ ଏତେ ବେଲକେ ଢୁକି ଯିବ, ପେଟ ପିଟି ପିଟି ଗାଲ। ହେନ୍ତା କେନ୍ତା? ହଁ। ହେଟା ନାଇଁ ଗୋ। ଆର୍ ପେଟ ଗରମ ନାଇଁ ହେତେ ବାନ୍ତି ବି ନାଇଁ। ନାଇଁ, ହଁ, ନାଇଁ, ନାଇଁ, ମାନେ ଗାଧଉଛେ ବୋଲେ ଶୁଖି ଯାଉଛେ ବୋ। ହଁ, ଦିନ ରାତ ଗାଧବାଲେ ତ ଶୁଖୁଛୁ ତୁଇ। ସମୀର ବାବୁ କା ଦେଇଛେ ଲେଖି। ସମୀର ବାବୁ କେ ଦେଇଛେ ଲେଖି ଗୋ ସୁନା। ନେଇ ହେବାରଟା କି ଗୋ ରାନୀ ମୋର୍, ନେଇ ହେବାରଟା କି? ବାବୁ ଗୋ, ହେନ୍ତା କଥାବାର୍ତ୍ତା ବଲାନ୍, ଭଲ୍ ନାଇଁ ସେ ପିଲା। ହଁ। ନାଇଁ ଗୋ, ଯଅ ଭାତ ନବ, ଯଅ। ଆରୁ ହେନ୍ତା କଥା ତୁଇ ନାଇଁ କହନ। ହଏ ଗୋ ବେନୁପାନି। ରାଧା ରସେ ସତେ ମୁଇଁ ରସି ଗଲିନ, ହଏ ଗୋ ଗେହ୍ଲେ ରାନୀ। ଆରୁ ହେନ୍ତା କଥା ତୁଇ ନାଇଁ କହନ, ନାଇଁ କହନ, ନାଇଁ କହନ, ହଏ ଗୋ ବେନୁପାନି। ରାଧା ରସେ ସତେ ମୁଇଁ ରସି ଗଲିନ, ହଏ ଗୋ ଗେହ୍ଲେ ରାନୀ। ଭାଗ ଭାଗ ପିଲାରେ ବେଲେ ହଁ ଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଭାଗ ଭାଗ ପିଲାରେ ତେନେ ହଁ ଗଲା, ଛୋଟ କାମ କରୁ କେନ୍ତା। ବାଃ, ତୋର ପୁଅ ମାହାଜି ଲାଗି ବରା ହେଇଯାଇଛେ ଦେଖ। ମୁଇଁ ଛିଉଛେ ପିଲାକେ। ତୋର ପୁଲା କେନ୍ତା ମୋର୍ ଗୋଡ଼ ହାତ ଧରୁଛେ ଦେଖ। ମତେ ଖାଲି ନି ଦିଅ, ସୁନା। ଏ ଭାଗ ଭାଗ ପିଲାରେ ତେନେ ହଁ ଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ମଦନ ମୋହନ ଆଗ ଶ୍ୟାମ ଘନ, ତୁ ତ ବଡ଼ ଘରର ରାନୀ। ରାଧା ରସେ ସତେ ମୁଇଁ ରସି ଗଲିନ, ଏ ଗୋ ଦୂତୀ ସଜନୀ। ଏ ଆରେ ହେନ୍ତା କଥା ତୁଇ ନାଇଁ କହନ, ନାଇଁ କହନ, ନାଇଁ କହନ, ହଏ ଗୋ ବେନୁପାନି। ମାମୁଁ ଗୋ, ଏକା ଖେରମଲି କରି, ପୁଲକ ସେ ଏକା ଖାଉଛନ ନନ୍ଦର କନ୍ହେ। ଦେଖୁଛୁ? ତୋର ପୁଅ କାଖେର ବୋଲିକିରି କଲା କଷିକି ଛିଡ଼ି ଛିଡ଼ି ଖାଉଛି। ଜୀବନ ଯାସି ଜମିନ ଲାଗି। ସତେ? ହଁ। ତୁଇ କାହାଲେ ତୋର ଜୀବନ ଯିବା? ମୋରଟା ଅଛି। ତୁଇ ଗୁରି ଶିକାର ଲାଗି? ମୁଇଁ କାନ୍ ଧରିକିରି ପଛେ ଉଠ ବସେନି ଗୋ ସୁନା। ଆଁ? ତୁଇ କାନ୍ ଧରୁଛୁ? ହଁ। ଏଇ ଯେ ନାକ୍ ଧରୁଛି। ଘରେ ଦୁଇ ଦୁଇଟା ପେସେଣ୍ଟ ଯଦି ଆବା, କାହାକେ ମୁଇଁ ଦେଖମି କହ? ଯୋଡ଼େ ପରେ ଯୋଡ଼େ ଆସେ, ଚେକ୍ କରମି। ଆ କି ନି କହ? ତୋରଟା କେନ୍ ବେମାର, ହେତାରଟା କେନ୍ ବେମାର, ଗୁଟେ ଦିନ ଟେଷ୍ଟ କରମି, ବେମାର ବଢ଼ି ନି ଯାଏ। ତୁଇ ଆଗଲେ ଜୁହାର କରମି, ପଛଲେ ଜୁହାର କରମି। ହଁ, ହଁ। ତୁଇ ଆଗଲି ଆଇତେ ପଛେ କରମି ମୁଇଁ। ହଁ, ହଁ। ତୋରଟା ଆଗଲି, ତୋର ବଡ଼ ବେମାର ହେ କି? ହଏ ଗୋ। ତୋରଟା ଆଗଲି ଚେକ୍ ଚୁକା ଟିକେ କରମି। ହଁ, ହଁ, ହଁ। ହାଁ? ସର୍ଜନ ଟିକେ ଭଲ୍ କରି ପକ ଦେଖବ, ଜାନି ପାରବ ସୁନା। ଏକା ଖେରମଲି କରି, କଲା କଷିକେ ଗୋ, ଖାଉଛ ନନ୍ଦର କହ୍ନେ। ସାପର ଦୁଲି ପିଲା, ଦେଖ ତ ଗୋ ମାମୁଁ, ହାତକେ ଦେଇଛେ ଭର। ଭାଗ ଭାଗ ପିଲାରେ ତେନେ ହଁ ଗଲା, ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ଭାଗ ଭାଗ ପିଲାରେ ତେନେ ହଁ ଗଲା, ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ମଦନ ମୋହନ, ଆଗ ଶ୍ୟାମ ଘନ, ତୁଇ ବଡ଼ ଘରର ବାବୁ। ରାଧା ରସେ ସତେ ମୁଇଁ ରସି ଗଲିନ, ହଏ ଗୋ ଦୂତୀ ସଜନୀ। ତ ରସେ ରସେ ମୁଇଁ ରସି ଗଲିନ, ରସି ଗଲିନ, ରସି ଗଲିନ, ହଏ ଗୋ ବୁନ୍ଦେ ବାବୁ। ଦିଦି ସଜନୀ? ତାହେଲେ ଜଗ ସିନା ଗୋ ସନା କଦମ ଗଛ ତଲେ ବସିଥିବ। ହଁ, ହଁ, ହଁ। ସେ କଣ୍ଟା ଝଣ୍ଟା ଇ ଢୁଲିଆ କେ କହ ସଫା କରିଦେଇଥିବ। ହଁ, ହଁ, ହଁ। ଆନିଦେବ। ଆରେ ଡୁଙ୍ଗରି ତଲେ ଟାକିଥିବ ରସିଆ, ମୁଇଁ ଆନମି ରାଧିକା। ଠିକ କହିଲ ଗୋ, ଇଛନ୍ ବୁଝି ପାରଲ ମୋର ସୁନା, ମୋର ଗେହ୍ଲେଇଟା, ମୋର ଚୁଲବୁଲିଟା। ହେ ଗଛର ପତର କେ କିନି ଇଟା କହବା ସବୁ ସଫା କରିଦେବା ନା। ଓହୋ। ଆରେ ଡୁଙ୍ଗରି ତଲେ ଟାକିଥିବ ରସିଆ, ମୁଇଁ ଆନମି ରାଧିକା। ଆରେ ଯିମି ଚାଲି ଚାଲି।